Hi friends, welcome to the Kosli Study Point channel. ଆର୍ ଯେତେ ବି ଷ୍ଟୁଡେଣ୍ଟ ଇ କ୍ଲାସ୍କେ ଦେଖୁଛ, ସବକେ ମୋର୍ ତରଫରୁ ଜୟ ହିନ୍ଦ, ଜୟ ଭାରତ। ଚାଲ, ଆଜିର୍ କ୍ଲାସ୍ ଷ୍ଟାର୍ଟ କର୍ମା ଆମେ। ତ ଆଜି କ୍ଲାସ୍କେ ଷ୍ଟାର୍ଟ କରବାର ଆଗରୁ ଆମେ କାଣା କର୍ମା କି SSC CGL ଏବେ ଯେନ୍ ଏକ୍ଜାମ୍ ଯେନ୍ ହେଲା ଯେ 2020ରେ ଆପ୍ଲିକେସନ୍ ଫର୍ମ ବାହାରିଥିଲା, ତ ଇନର୍ ଏକ୍ଜାମ୍ ହେଲା କେବେ? 13 ଅଗଷ୍ଟ, ଅଗଷ୍ଟରେ ଷ୍ଟାର୍ଟ ହେଲା। ତ ଆମେ କେନ୍ର ଇଟା 13 ଅଗଷ୍ଟର ହେଲା, 13 ଅଗଷ୍ଟର 3 ନମ୍ବର ସିଫ୍ଟର କ୍ୱେଶ୍ଚିନ୍ ଆମେ କର୍ମା। ଏ କ୍ୱେଶ୍ଚିନ୍ 13 ଅଗଷ୍ଟ 3 ନମ୍ବର ସିଫ୍ଟରେ ଆସିଥିଲା। ଏ କ୍ୱେଶ୍ଚିନ୍କେ ଆମେ ଫାର୍ଷ୍ଟ ଡିସ୍କସନ୍ କର୍ମା, ତାପଛେ ଆମେ ନେକ୍ସଟ କ୍ୱେଶ୍ଚିନ୍ ମାନେ ଆଗକେ ପଢ଼ମା, ହେଲା। ତ ପିଲାମାନେ, ମୁଇଁ କହିଛେଁ ଯେ ଫାର୍ଷ୍ଟ ଏକ୍ଜାମ୍ କ୍ୱାଲିଫାଏ କରବାକେ ହେଲେ କନସେପ୍ଟ ବୁଝବାକେ ପଡ଼ବା, ହେଲା। ତ ଇ ଟାଇପ୍ର କ୍ୱେଶ୍ଚିନ୍ ମୁଇଁ ଆଘେ କରେଇଛେଁ ପିଲାମାନେ। ଇନୁ ହାର୍ଡ କ୍ୱେଶ୍ଚିନ୍ ଟିକେ ସେଟା, ଇନୁ ଟିକେ ହାର୍ଡ କ୍ୱେଶ୍ଚିନ୍ ମୁଇଁ ଆଘୁ ବି ଏନ୍ତା ଟାଇପ୍ର ଗୁଟେ କରି ସାରିଛେଁ। ତ ସେ କ୍ୱେଶ୍ଚିନ୍ ଯେନ୍ ମାନେ ଦେଖିଛ, ଇ କ୍ୱେଶ୍ଚିନ୍କେ ଇଜି ନା କରିଦେଇ ପାରବ, ହେଲେ ବି ମୁଇଁ କରିଦଉଛେଁ କ୍ୱେଶ୍ଚିନ୍, ହେଲା। ତ ତମେ ମାନେ ସେ କ୍ୱେଶ୍ଚିନ୍ ଯଦି ବି ପ୍ରାକ୍ଟିସ୍ କରିଛ, ଇତାର ଆଘର୍ କ୍ଲାସ୍ରେ କରିଛେଁ ମୁଇଁ, ତ ସେ କ୍ୱେଶ୍ଚିନ୍ ଯଦି ବି ତମେ ପ୍ରାକ୍ଟିସ୍ କରିଛ ବେଲେ ଇଟାକେ ତମେ କରବ ପିଲାମାନେ, ନି ଦେଖିକରି ପ୍ରାକ୍ଟିସ୍ କରବ। ଆଉ ଯେନ୍ ଯେନ୍ ମାନେ ଇ କ୍ଲାସ୍କେ ନି ଦେଖବାର ଆଗରୁ ବେଲେ ମୁଇଁ ଏବେ କରିଦଉଛେଁ କ୍ୱେଶ୍ଚିନ୍କେ। ଦେଖ, ଫାର୍ଷ୍ଟ କ୍ୱେଶ୍ଚିନ୍କେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ, ଚଲ। A man and a woman working together can do a work in 66 days. The ratio of their working efficiency is 3:2. In how many days six men and two women working together can do the same work ବୋଲଛେ। ତ ପିଲାମାନେ, କ୍ୱେଶ୍ଚିନ୍କେ ଫାର୍ଷ୍ଟ ବୁଝମା କାଣା? A man and a woman ବୋଇଲେ ଗୁଟେ ଲୋକ୍ ଆରୁ ଗୁଟେ ମହିଲାଟେ, ଲୋକ୍ ଗୁଟେ ମାଇଝିଟେ, ୱାର୍କିଂ ଟୁଗେଦର ବୋଇଲେ ଯଦି ସେମାନେ ମିଶିକରି କାମ୍ କରୁଛନ୍ ବୋଇଲେ can do a work in 66 day। ଯଦି ଗୁଟେ ଲୋକ୍ ଆରୁ ଗୁଟେ ମହିଲା ଯଦି ମିଶିକରି କାମ୍ କରୁଛନ୍ ବୋଇଲେ ଗୁଟେ କାମ୍ କେତେ ଦିନେ ସରୁଛନ୍? 66 ଦିନେ। One man plus one woman। ଯଦି ଦୁଇ ଲୋକ୍ ମିଶିକରି କାମ୍ କରୁଛନ୍ ବୋଇଲେ ଗୁଟେ କାମ୍କେ କେତେ ଦିନେ କରୁଛନ୍? 66 ଦିନେ ସେମାନେ କମ୍ପ୍ଲିଟ୍ କରିଦଉଛନ୍ ଗୁଟେ କାମ୍କେ। The ratio of their working efficiency is 3:2। ତ ସେମାନଙ୍କର କାମ୍ କରବାର କ୍ଷମତାର ଅନୁପାତ ଦେଇଛେ କେତେ? 3:2। In how many days six men and two women working together can do the same work? ତ କେତେ ଦିନେ ଛଅଟା ଲୋକ୍ ଆର୍ ଦୁଇଟା ମାଇଝି ମିଶିକରି କାମ୍ କଲେ ସେ ସମାନ କାମ୍କେ ସରେଇ ପାରବେ ବୋଲଛେ। ତ ଇତାର ଆଗରୁ ଯେନ୍ ଆମେ କରିଥିନା SSC CGL 23 number ସିଫ୍ଟରେ ଯେନ୍ କ୍ୱେଶ୍ଚିନ୍ ହେଇଥିଲା, ସେନେ ବି ଇଫିସିଏନ୍ସି ଦେଇଥିଲା, ଇନେ ବି ଇଫିସିଏନ୍ସି ଅଛେ, ଆର୍ ବି କେତେଟା ଅଛେ, ସେନେ ବି ଇଫିସିଏନ୍ସି ଦେଇଛେ, ଆର୍ କେତେଟା ସିଫ୍ଟରେ ଅଛେ। ତ ଇନୁ ଇଫିସିଏନ୍ସି ବାଲା କ୍ୱେଶ୍ଚିନ୍ ବହୁତ ଇମ୍ପୋର୍ଟାଣ୍ଟ ହେଇଯାଇଛେ ଏବେ SSC ମାନଙ୍କର ଲାଗି। ବୁଝିହେଲା? ଚାଲ କର୍ମା। ତ ଲେଖିଦେମା ଫାର୍ଷ୍ଟ ଆମେ ସେ ୱାନ୍ ମ୍ୟାନ୍ ଆରୁ, ଅଟକ, ଅଟକ। One man plus ଇ ଦୁଇ ଲୋକର ଏଫିସିଏନ୍ସି କେତେ ଦେଇଛେ ପିଲାମାନେ? 3:2 ଦେଇଛେ। ଇନୁ ଆମେ ବୁଝନା ଯେ ଗୁଟେ ଲୋକ୍ ଗୁଟେ ଦିନେ ତିନ୍ କାମ୍ କରୁଛେ, ଗୁଟେ ଓମେନ୍ ଗୁଟେ ଦିନେ ଦୁଇ କାମ୍ କରୁଛେ। ଇଫିସିଏନ୍ସି ବୋଇଲେ କାଁଟା? ଇଫିସିଏନ୍ସି ବୋଇଲେ ମୁଇଁ ଆଗରୁ ବି କହିସାରିଛେ, ଏଟା କାର୍ଯ୍ୟକ୍ଷମତା। କାର୍ଯ୍ୟକ୍ଷମତା ବୋଇଲେ କାଁଟା? କାର୍ଯ୍ୟକ୍ଷମତା ବୋଲଛେ ଗୁଟେ ଗୁଟେ ଦିନର କାମ୍। ବୋଇଲେ ଗୁଟେ ଲୋକ୍ ଗୁଟେ ଦିନେ ତିନ୍ କାମ୍ କଲେ, ଗୁଟେ ମାଇଝି ଗୁଟେ ଦିନେ ଦୁଇ କାମ୍ କରିପାରଛେ। ଇ ଜିନିଷ୍ ଆମେ ବୁଝନା ଇନୁ। ଠିକ୍? ତାପରେ ସେ କ୍ୱେଶ୍ଚିନ୍ କାଁ ବୋଲଛେ, କେତେ ଦିନେ ଛଅଟା ଲୋକ୍ ଆର୍ ଦୁଇଟା ଓମେନ୍ ସେ ମିଶିକରି କାମ୍ କଲେ ସମାନ କାମ୍କେ ସରେଇ ପାରବେ ବୋଲଛେ। ଚାଲ ବାହାର କରିଦେମା। ଗୁଟେ ଲୋକ୍ ଗୁଟେ ଦିନେ କେତେ କାମ୍ କରୁଛେ? ତିନ୍ କାମ୍। ଗୁଟେ ଓମେନ୍ ଗୁଟେ ଦିନେ କେତେ କାମ୍? ଦୁଇ କାମ୍। ଏବେ ଗୁଟେ ମ୍ୟାନ୍ ପ୍ଲସ୍ ଗୁଟେ ଓମେନ୍ ଗୁଟେ ଦିନେ କେତେ କାମ୍ କରୁଛନ୍? ଗୁଟେ ଦିନେ କେତେ? 3, 2, 5 କାମ୍ କରୁଛନ୍। ଲେଖିଦେମା 5। ଟୋଟାଲ୍ କାମ୍ ସେମାନେ କେତେ ଦିନେ ସରେଇଛନ୍? 66 ଦିନେ। ତ ଗୁଟେ ମ୍ୟାନ୍ ଆର୍ ଗୁଟେ ଓମେନ୍ ଟୋଟାଲ୍ କାମ୍କେ ସରଉଛନ୍ 66 ଦିନେ। ଗୁଟେ ମ୍ୟାନ୍ ପ୍ଲସ୍ ଗୁଟେ ଓମେନ୍ ଗୁଟେ ଦିନେ କେତେ କାମ୍ କରୁଛନ୍? 3, 2 କେତେ? 5 କାମ୍ କରିପାରଛନ୍ ସେମାନେ। ଗୁଟେ ଦିନେ ପାଞ୍ଚ କାମ୍ କରୁଛନ୍, 66 ଦିନେ କେତେ କାମ୍ କରବେ? 330 କାମ୍ କରବେ। ବୁଝିହେଲା ନା? ଦେଖ ପିଲାମାନେ, କ୍ୱେଶ୍ଚିନ୍ ବୋଲୁଥିଲା ଗୁଟେ ଲୋକ୍ ଆର୍ ଗୁଟେ ଓମେନ୍ ଗୁଟେ କାମକେ 66 ଦିନେ କରିପାରଛନ୍, ଆର୍ ସେଥି ଲୋକ୍ ଏଫିସିଏନ୍ସି ଦେଇଦେଇଛେ, ଗୁଟେ ଗୁଟେ ଦିନର କାମ ଦେଇଦେଇଛେ 3:2। ତ ଆମେ କାଣା କନା, ଗୁଟେ ଲୋକ୍ ଗୁଟେ ଦିନେ ତିନ୍ କାମ, ଗୁଟେ ମାଇଝି ଗୁଟେ ଦିନେ ଦୁଇ କାମ। ତ ଏଇ ଲୋକ୍ ମିଶେର୍ ଗୁଟେ ଦିନେ କେତେ କାମ କରୁଛେ? ତିନ୍ ଦୁଇ ପାଞ୍ଚ କାମ। ଲେଖିଦେନା ଗୁଟେ ଦିନେ ପାଞ୍ଚ କାମ। ଏ ଟୋଟାଲ କାମକେ କେତେ ଦିନ ସରୁଛନ୍? 66 ଦିନ। ଗୁଟେ ଦିନେ ପାଞ୍ଚ କାମ କରୁଛନ୍, 66 ଦିନେ କେତେ କାମ କରୁଛନ୍? 66 ଇଣ୍ଟୁ 5। 66 ଇଣ୍ଟୁ 5 କଲା କେତେ ବଏଲା? 330 ବାହାରିଗଲା। 330 ବଏଲା, ଏଇଟା 330 କାଣା? ଏଇଟା ହଉଛେ ଟୋଟାଲ କାମ। ଏ ଟୋଟାଲ କାମ କେତେ ବଏଲା? 330। ବୁଝିହେଲା ଏବେ? ଠିକ୍ ଅଛେ। କ୍ୱେଶ୍ଚିନ୍ ବୋଲଛେ ଯେ କେତେ ଦିନେ ଛଅଟା ମେନ୍ ଆର୍ ଦୁଇଟା ଓମେନ୍ ବାହାରେ ସେ କାମକେ କରିପାରବେ ବୋଲଛେ। ଚାଲ ବାହାର କରିଦେମା। ଗୁଟେ ମେନ୍ ଗୁଟେ ଦିନେ କେତେ କାମ କରୁଛେ? ତିନ୍ କାମ କରୁଛେ। ଛଅଟା ମେନ୍ କେତେଟା କାମ କରବେ? ଗୁଟେ ମେନ୍ ଯଦି ତିନଟା କାମ କଲା ବେଲେ ଛଅଟା ମେନ୍ କେତେଟା କାମ କରବେ? 3 ଇଣ୍ଟୁ 6 କେତେ? 6 ତିରି 18। ସେନ୍ତା ଓମେନ୍ର ବାହାର କରିଦେମା। ଗୁଟେ ଓମେନ୍ ଗୁଟେ ଦିନେ କେତେ କାମ କରୁଛେ? ଦୁଇ କାମ କରୁଛେ। 2 ଦିନେ କେତେ କାମ କରବା? 2 ଦୁଣେ କେତେ? ଚାର୍ କାମ କରବା। ବୁଝିହେଲା ଏବେ? ଇ ଛଅଟା ମେନ୍ କେତେଟା କାମ କରୁଛନ୍? 18 କାମ। ଆରୁ ଦୁଇଟା ଓମେନ୍ କେତେ କାମ କରୁଛନ୍? ଚାର୍ କାମ। ଚାର୍ କାମ କରୁଛନ୍ ଏମାନେ, ବୁଝିହେଲା? ତ କ୍ୱେଶ୍ଚିନ୍ କାଁ ବୋଲଛେ, ଛଅଟା ମେନ୍ ଆର୍ ଦୁଇଟା ଓମେନ୍ ମିଶିକରି ସେ ସମାନ କାମ କେତେ ଦିନ ସରେଇ ପାରବେ ବୋଲଛେ। ଚାଲ ବାହାର କରିଦେମା। ଇଟା ସବୁ ନୋଟ୍ କରି ନେଇଯିବ ପିଲାମାନେ। ତ ଛଅଟା ମେନ୍ ପ୍ଲସ୍ ଟୁ ଓମେନ୍ କେତେଟା କାମ କରିପାରବେ? ଛଅଟା ମେନ୍ ଗୁଟେ ଦିନେ କେତେ କାମ କରସନ୍ ପିଲାମାନେ? ଆମେ ଯେନ୍ ଆମେ ବାହାର କରିଥିନା ଏବେ ଯେ କେତେ? 18। ଆର୍ ଦୁଇଟା ମେନ୍ ଗୁଟେ ଦିନେ କେତେ କାମ କରସନ୍? ଚାର୍ କାମ କରସନ୍। ଏବେ ଯେନ୍ ଆମେ ଯେନ୍ ଇତାର ଆଗରୁ ଯେନ୍ ବାହାର କରିଥିନା ଯେ, ତ ସେ କ୍ଲାସ୍ କଲା ଟାଇମ୍ରେ ନୋଟ୍ କରି ନେଇଯିବ ତମେମାନେ, ହେଲା। ତ ଛଅଟା ଲୋକ୍, ଗୁଟେ ଲୋକ୍ ତିନ୍ କାମ କରଛେ, ଛଅଟା ଲୋକ୍ 6 ତିରି 18 କାମ କଲେ, ଦୁଇଟା ଓମେନ୍ ଦୁଇଟା କାମ କରଛେ ବୋଲେ, ଗୁଟେ ଓମେନ୍ ଦୁଇଟା କାମ କରଛେ ବୋଲେ, ଦୁଇଟା ଓମେନ୍ କେତେ? ଚାରଟା କାମ। 18 4 କେତେ? ଆଚ୍ଛା, 12, 2, 22 କାମ। ଏବେ ଛଅଟା ମେନ୍ ପ୍ଲସ୍ ଦୁଇଟା ଓମେନ୍ କେତେଟା କାମ କରଛନ୍? 22ଟା କାମ କରଛନ୍। ଟୋଟାଲ୍ କାମକେ କେତେ ଦିନେ କରବେ? ଟୋଟାଲ୍ କାମ କେତେ? 330। କେତେ ଦିନେ କରବେ ଦୁଇଟା ମିଶିକରି? 22। ଛଅଟା ମେନ୍ ପ୍ଲସ୍ ଟୁ ଓମେନ୍ ଗୁଟେ ଦିନେ କେତେ କାମ କରଛନ୍? 22 କାମ କରଛନ୍। ଟୋଟାଲ୍ କାମ କେତେ? 330। କେତେ ଦିନେ କରବେ? 330 ବାଇ 22। 30 ବେଲା କି ନି ଇଟା? ବୁଝିହେଲା? ପିଲାମାନେ, ଟିକେ ମିଷ୍ଟେକ୍ ହେଇଯାଇଛେ ଏଇଠାନେ। ମୁଇଁ ଆର୍ ପାରେ କରିଦଉଛେ, ହେଲା। ଟିକେ ମିଷ୍ଟେକ୍ ହେଇଗଲା ପିଲାମାନେ। ଦେଖ, ଟୋଟାଲ୍ କାମ କେତେ? 330 ବାଇ, ମାନେ ଛଅଟା ମେନ୍ ପ୍ଲସ୍ ଟୁଟା ମାନେ କେତେଟା କାମ କରୁଛନ୍? 22 କାମ କରୁଛନ୍। 330 ପ୍ଲସ୍ 22କେ ହରଣ କରିଦେଲେ କେତେ ହେବା? 22 ଏକେ 22, 3 ଗଲେ 22 ପଞ୍ଚା ହଉଛି 110। ଆନ୍ସର୍ କେତେ ହେଲା? 15। 15 ଦିନ ହଉଛି ଆନ୍ସର୍। ବୁଝିହେଲା? ଆନ୍ସର୍ କେତେ? 15। ବୁଝିହେଲା ପିଲାମାନେ କ୍ୱେଶ୍ଚିନ୍? ଏବେ ଦେଖ, ମୁଇଁ ଆର୍ ପାରେ ବୁଝେଇ ଦଉଛେ ଏଇଟା। କ୍ୱେଶ୍ଚିନ୍ ବତଲା ଗୁଟେ ମେନ୍ ଆର୍ ଗୁଟେ ଓମେନ୍ ମିଶିକରି ଗୁଟେ କାମକେ 66 ଦିନେ କରିପାରସନ୍। ତ ସେମାନଙ୍କର କାମ କରବାର ଇଫିସିଏନ୍ସି କେତେ ଦେଇଛେ? ରେସିଓ, ଇଫିସିଏନ୍ସି ଅନୁପାତ କେତେ ଦେଇଛେ? 3:2। How many days six men and two women, ବୋଲେ କେତେ ଦିନ ଛଅଟା ଲୋକ୍ ଆର୍ ଦୁଇଟା ମାଇଝି ମିଶିକରି କାମ କରି ସେ ସମାନ କାମକେ ସରେଇ ପାରବେ ବୋଲଛେ। ଆମେ କାଣା କନା, ଲେଖିଦେନା, ଗୁଟେ ମେନ୍ ଆର୍ ଗୁଟେ ଓମେନ୍ ଗୁଟେ ଦିନେ ଗୁଟେ କାମ କରବାକେ 66 ଦିନ ଲାଗୁଛେ। ଇନେ ଏଫିସିଏନ୍ସି ଲେଖିଦେନା, ଗୁଟେ ମେନ୍ ତିନ୍ କାମ କରୁଛେ, ଗୁଟେ ମେନ୍ ଦୁଇ କାମ କରୁଛେ, 3:2 ହିସାବେ ଲେଖିଦେନା ଆମେ। ବୁଝିହେଲା? ଏବେ ଗୁଟେ ମେନ୍ ପ୍ଲସ୍ ଗୁଟେ ଓମେନ୍ ମିଶିକରି ଗୁଟେ ଦିନେ କେତେ କାମ କରସନ୍? 3 2 5 କାମ କରସନ୍। 66 ଦିନେ କେତେ କାମ କରବେ? 330 କାମ। 330 ହଉଛେ ଟୋଟାଲ୍ କାମ। ବୁଝିହେଲା? ତ କ୍ୱେଶ୍ଚିନ୍ ବୋଲଛେ ଛଅଟା ମେନ୍ ଆର୍ ଦୁଇଟା ଓମେନ୍ କେତେ ଦିନେ କରିପାରବେ ବୋଲଛେ, ବାହାର କରିଦେନା। ଗୁଟେ ମେନ୍ ଯଦି ତିନ୍ କାମ କଲା ବେଲେ ଛଅଟା ଲୋକ୍ କେତେ? 6 ତିରି 18। ଦୁଇଟା ମେନ୍ ଯଦି ଦୁଇ କାମ କରୁଛନ୍ ବୋଇଲେ ଗୁଟେ ଓମେନ୍ ଯଦି ଦୁଇଟା କାମ କରୁଛେ ବୋଲେ ଦୁଇଟା ଓମେନ୍ କେତେଟା କାମ? ଚାରଟା କାମ। 18 4 କେତେ? 22। ଟୋଟାଲ୍ କାମ କେତେ? 330। 330 ନ 22କେ କରିଦେନା, ହେଲା। କାଁ ଯେ କରନା ଦେଖ, ଟୋଟାଲ୍ କାମ ହଉଛେ 330, ଛଅଟା ମେନ୍ ପ୍ଲସ୍ ଦୁଇଟା ଓମେନ୍ ଗୁଟେ ଦିନେ କେତେ କାମ ହଉଛେ? 22 କାମ। 330 ଟୋଟାଲ୍ କାମ କେତେ ଦିନେ କରବେ? 330 ବା 22 କରିଦେଲାକେ 15 ଦିନ ବାହାରିଗଲା ଆନ୍ସର୍। ବୁଝିହେଲା ଏବେ? ଏଇଟା ହଉଛେ 13 ଅଗଷ୍ଟ 3 ନମ୍ବର ସିଫ୍ଟର କ୍ୱେଶ୍ଚିନ୍ ପିଲାମାନେ ଏଇଟା। ଚାଲ, ଆଜ୍ ନେକ୍ସଟ କ୍ଲାସ୍ ଷ୍ଟାର୍ଟ କର୍ମା ଆମେ। ଆଜ୍ ଟିକେ ଅଲଗା ଟାଇପ୍ର କ୍ୱେଶ୍ଚିନ୍ ମାନେ ଆମେ କର୍ମା। ବୁଝିହେଲା? ଆଜ୍ ଖାଲି ଇ ଟାଇପ୍ର କେତେଟା କ୍ୱେଶ୍ଚିନ୍ ମାନେ ଆମେ ଖାଲି କରିଥିଲି ଚାଲମା। ତ ଇତାର ଆଗରୁ ଆମେ ଏଫିସିଏନ୍ସିଟା ମାନେ କରୁଥିନା। ତ LCM ମାନେ ନେଇକରି କରୁଥିନା। ହେଲେ ଇନେ ପିଲାମାନେ ଲେଖବା, ଇନେ ଅଲଗା କରି ଲେଖା ହେବା ପିଲାମାନେ। ତ ଆଘର ସେ ହିସାବେ ନି ଲେଖା ହୁଏ, ଟିକେ ଅଲଗା ଷ୍ଟାଇଲ୍ରେ ଇ କ୍ୱେଶ୍ଚିନ୍ ମାନେ ଲେଖା ହେବା। ତ ମେନ୍ ଜିନିଷ୍ ହଉଛେ ଇ କ୍ୱେଶ୍ଚିନ୍ ଲେଖବାରଟା, ବୁଝିହେଲା? ସେଟା ଅଲଗା କରି ଲେଖୁଥିନା, ଇଟା ବି ଅଲଗା କରି ଲେଖିକରି କରାହେବା। ବହୁତ ଇଜି ଟାଇପ୍ର କ୍ୱେଶ୍ଚିନ୍ ଇଟା। ଚାଲ, ଫାର୍ଷ୍ଟ କ୍ୱେଶ୍ଚିନ୍କେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ, A plus B can complete a work in 8 days, but if A and B work twice and 1/3 of their respective efficiency, then the work is completed in 6 days. In how many days A alone does the work complete? Question ବୋଲଛେ ଯେ A plus B ମିଶିକରି ଗୁଟେ କାମକେ 8 ଦିନେ ସରି ପାରସନ୍ ବୋଲଛେ। ବଟ୍ ବୋଲେ କିନ୍ତୁ, if ବୋଲେ ଯଦି, କିନ୍ତୁ ଯଦି A plus B ବି ଦୁଇ ଗୁଣା କାମ ଆର୍ ସେନର୍ 1/3 କାମ ଯଦି ତାକର୍ କାର୍ଯ୍ୟକ୍ଷମତା ଯଦି କଲେ ବେଲେ ସେ ୱାର୍କ କେତେ ଦିନେ କମ୍ପ୍ଲିଟ୍ ହଉଛେ? 6 ଦିନେ। ତ କେତେ ଦିନେ A ଏକଲା ସେ କାମକେ ସରେଇ ପାରବା ବୋଲଛେ କ୍ୱେଶ୍ଚିନ୍। ଆର୍ ପାରେ ମୁଇଁ ରିପିଟ୍ କରିଦଉଛେଁ। A plus B ମିଶିକରି ଗୁଟେ କାମକେ 8 ଦିନେ କରିପାରସନ୍ ବୋଲଛେ। ଯଦି A କାଣା କଲା, ତାର୍ ଦୁଇ ଗୁଣା କାମ କରବା, ଟ୍ୱାଇସ୍, ହେଲା, A twice କାମ କରବା ବୋଲେ ତାର୍ ଦୁଇ ଗୁଣା କାମ କରବା, ଆର୍ B 1/3 ବୋଲେ B ତାର୍ 1/3 ଗୁଣା ଯଦି କାମ କରବା, ସେମାନଙ୍କର ରେସ୍ପେକ୍ଟ ଇଫିସିଏନ୍ସି ବୋଲେ କାର୍ଯ୍ୟକ୍ଷମତା ଯଦି ବଢ଼ାବେ ସେମାନେ, ବୋଲେ ସେ କାମ ସରୁଛେ କେତେ ଦିନେ? 6 ଦିନେ। A ଆଘ ଗୁଟେ କାମ କରୁଥିଲା, ତାପରେ ସେ A ବୋଲଛେ ଦୁଇ ଗୁଣା କାମ କରବା। A ଦୁଇ ଗୁଣା କାମ କରବା ଆର୍ B କେତେ ଗୁଣା କାମ କରବା? 1/3 ଗୁଣା କାମ କରବା। ବୋଲେ ସେ କାମ ଆଘ 8 ଦିନେ ସରୁଥିଲା, ଏବେ କେତେ ଦିନେ ସରୁଛେ? 6 ଦିନେ ସରୁଛେ, ଜଲ୍ଦି ସରୁଛେ। ବୁଝିହେଲା ଏବେ? ଠିକ୍ ଅଛେ। ଚାଲ, କ୍ୱେଶ୍ଚିନ୍କେ କରିଦେମା ଆମେ। ବୁଝିହେଲା? ଲେଖିଦେମା ଫାର୍ଷ୍ଟ। ଫାର୍ଷ୍ଟ ଇଟା ଟିକେ ଅଲଗା ଷ୍ଟାଇଲ୍ରେ ଲେଖମା। ଦେଖ, ଏନ୍ତା ଯେତେ ବି କ୍ୱେଶ୍ଚିନ୍ ହେବା, ତୁମେ ଇ ଷ୍ଟାଇଲ୍ରେ ଲେଖବ। A plus B complete କରୁଛନ୍ ଗୁଟେ କାମକେ କେତେ ଦିନେ? 8 ଦିନେ, ଇଣ୍ଟୁ 8 ଦିନ is equal to କେତେ? ଯଦି A କାଣା କରୁଛେ, ତ ଦୁଇ ଗୁଣା କାମ କରୁଛେ, ଟ୍ୱାଇସ୍, ଦୁଇ ଗୁଣା କାମ ବୋଲେ 2 ଇଣ୍ଟୁ A plus B କେତେ କାମ କରୁଛେ? 1/3, 1/3 ଇଣ୍ଟୁ B। ଯଦି ଏତେ କାମ କରିବ ବୋଲେ କାମ କେତେ ଦିନେ କମ୍ପ୍ଲିଟ୍ ହଉଛେ? 6 ଡେ ଇଣ୍ଟୁ 6 ଡେ। ବୁଝିହେଲା? ଏବେ ବାହାର କରିଦେମା ପିଲାମାନେ, ଇଫିସିଏନ୍ସି ବାହାର କରିଦେମା ଦୁଇ ଲୋକରଟା। ଇ 8କେ ଇତାର ନେ ପାରେ ଗୁଣମା, ଇ 8କେ ଇତାର ନେ ପାରେ ଗୁଣମା। 8A plus 8B is equal to କେତେ? 2 ଇଣ୍ଟୁ A କେତେ? 2A plus 1/3 into B କେତେ? B ଉପରକେ 1 ସାଙ୍ଗେ ଗୁଣି ହେଲେ କେତେ? B/3 ହେଇଯିବା ଏଟା, ଇଣ୍ଟୁ 6। ବୁଝିହେଲା ଏବେ? 8A plus 8B is equal to କେତେ? ଦେଖ, ଏବେ 6 ଦୁଣେ 12A plus 6, 3 କଟିଯିବା, 3 ଦୁଣେ 6, 2B, 2 into B, 2B। ବୁଝିହେଲା? ଏବେ 12Aକେ ଇଆଡ଼କେ ଆନଲେ କାଣା ହେବା? ମାଇନସ୍ ହେଇଯିବା, 4A ହେଇଯିବା ଇଆଡ଼େ। ଆରୁ 8Bକେ ଇଆଡ଼କେ ଆନଲେ କାଣା ହେବା? ମାଇନସ୍ ହେଇଯିବା, ପ୍ଲସ୍ ଅଛି, ଇଆଡ଼କେ ଆନଲେ ମାଇନସ୍, 6B ହେଇଯିବା ପିଲାମାନେ। ଏଟା କଟିଦେଲେ କେତେ ହେବା? 2 ଦୁଣେ 4, 2 ତିରି 6 ସମାନ 2A is equal to 3B। ବୁଝିହେଲା ଏବେ? ଏବେ ଇ ଦୁଇ ଲୋକ ଯଦି ଏଫିସିଏନ୍ସି ବାହାର କର୍ମା ବେଲେ କେତେ ହେବା? 2A is equal to 3B ଦେଇଛେ। ହେଲେ ଇଟା ଆମେ କାଏଁଥିରେ ଏଫିସିଏନ୍ସି ବାହାର କଲା? ଇଟା ଦିନରଟା ଦେଇଥିଲା, 8 ଦିନେ କମ୍ପ୍ଲିଟ୍ କଲେ, 6 ଦିନେ କମ୍ପ୍ଲିଟ୍ କଲେ। ଇଟା ଦିନରଟା ବାହାର କରିଥିଲା। ଇନୁ ଯଦି ଆମେ ଏଫିସିଏନ୍ସି ବାହାର କର୍ମା ବେଲେ ଇଟା ଉଲ୍ଟି ଯିବା ପିଲାମାନେ। ମୁଇଁ ଇ ଜିନିଷ୍ ଆଗରୁ ବି ମୁଇଁ କହିସାରିଛେଁ। A ରଟା କେତେ ହେବା? 3 ହେବା। B ରଟା କେତେ ହେବା? 2 ହେବା, ଉଲ୍ଟି ହେଇଯିବା। ବଏଲେ ଇନୁ ଆମେ ବୁଝନା ଯେ B ଗୁଟେ ଦିନେ ଦୁଇ କାମ କରୁଛେ, A ଗୁଟେ ଦିନେ ତିନ୍ କାମ କରୁଛେ। ବୁଝିହେଲା? ଏମାନଙ୍କର ଇଫିସିଏନ୍ସି ଏଇଟା। ତ କ୍ୱେଶ୍ଚିନ୍ କାଁ ବୋଲଛେ ପିଲାମାନେ? A plus B ମିଶିକରି ଗୁଟେ କାମକେ 8 ଦିନେ ସରେଇ ପାରସନ୍ ବୋଲଛେ। ହେଲେ ଇନୁ ଯେନ୍ କହିଛେ ଯେ ବଟ୍, if ବଏଲେ ସେ ଏତେ ଦୂର ତକ୍ ବୋଇଲେ ଇ କ୍ୱେଶ୍ଚିନ୍ରେ ଦୁଇଟା କନସେପ୍ଟ ଅଛେ ପିଲାମାନେ, ବୁଝବାକେ ଚେଷ୍ଟା କରୁଛେ। ଇ ଏତେ ଦୂର ତକ୍, ଇ 8 ଡେ ବୋଲଛେ, ଏତେ ଦୂର ତକ୍ ଗୁଟେ କନସେପ୍ଟ ଅଛେ। ଇନୁ ଆର୍ ଗୁଟେ ବଟ୍ରୁ ଯେନ୍ ଆରମ୍ଭ କରିଛେ, ଇଟା ଆର୍ ଗୁଟେ କନସେପ୍ଟ ଅଛେ। ଇ 8 ଡେ ତକ୍ ଯେନ୍ କହିଛେ, ଇଟା ହଉଛେ ରିଆଲିଟିର କାମ କହିଛେ। ଆର୍ ଇ ବଟ୍ ଇଫ୍ରୁ ଯଦି ଷ୍ଟାର୍ଟ କରିଛେ, ଇଟା ହଉଛେ କାଣା? ଇମାଜିନର କାମ କହିଛେ, ବୋଲେ ଭାବବାର୍ କାମ। ଏକ୍ଚୁଆଲି ସେମାନେ 8 ଦିନେ ଦୁଇ ଲୋକ୍ ମିଶିକରି ପୁରା କରିଛନ୍। ହେଲେ ସେ ଭାବିଛେ କେତେ ଦିନ, ସେ ଯଦି ବି ଏତ୍କି ଏତ୍କି ଦିନ ଯଦି କାମ କରିଥିତେ, A ଦୁଇ ଗୁଣା ଆର୍ B 1/3 କାମ କରିଥିତେ ବୋଲେ କାମ 6 ଦିନେ କମ୍ପ୍ଲିଟ୍ ହେଇଥିତା ବୋଲୁଛେ। ଏକ୍ଚୁଆଲି ଏତେ ନି ହେବାର୍, ସେ ଭାବି ଦେଇଛେ ଯେ ଏତେ କାମ କରିଥିଲେ ଏନ୍ତା ହେଇଥିତା ବୋଲିକରି କହିଦେଇଛେ ସେ କ୍ୱେଶ୍ଚିନ୍। କିନ୍ତୁ ଦୁଇଟା କନସେପ୍ଟ ୟୁଜ୍ ହେଇଛେ। ଗୁଟେ ହଉଛେ ରିଆଲିଟି, ଯେନ୍ ମାନେ କି 8 ଦିନେ ପୁରା କରିଦେଇଛେ। ଏବେ ତମେ ଗୁଟେ କାମଟେ କଲ ପିଲାମାନେ, ତମେ ଗୁଟେ କାମଟେ କଲ, ତମେ ଭାବୁଛ ଯେ ମୁଇଁ ସେ କାମ, ତମେ ଏକ୍ଚୁଆଲି ସେ କାମକେ 8 ଦିନେ ପୁରା କରିଛ। ତାପରେ ସେ ଭାବଲ ଯେ ମୁଇଁ ଯଦି ଆର୍ ଟିକେ ଭଲ୍ କରି ଯଦି କରିଥିତି ବୋଲେ 10 ଦିନ, 6 ଦିନେ ପୁରା କରିଦେଇଥିତି ବୋଲଛ। ତମେ କଲ ଗୁଟେ ଆର୍ ତମେ ଭାବଲ ଗୁଟେ। ତ ଇ କ୍ୱେଶ୍ଚିନ୍ରେ ଦୁଇଟା କନସେପ୍ଟ ୟୁଜ୍ ହେଇଛେ, ଗୁଟେ ରିଆଲିଟି ଦେଇଛେ ଆର୍ ଗୁଟେ ଭାବବାରଟା ଦେଇଛେ। ତ ରିଆଲିଟିରେ ସେମାନେ କେତେ ଦିନେ କାମ ପୁରା କରିଛନ୍? 8 ଦିନେ। A plus B ମିଶିକରି ଗୁଟେ କାମକେ କେତେ ଦିନେ ପୁରା କରିଛନ୍? 8 ଦିନେ। ବୁଝିହେଲା? 8 ଦିନେ ପୁରା କରିଛନ୍ କି ନି? A plus B ଗୁଟେ ଦିନେ କେତେ କାମ କରିଛନ୍? ଆମେ ଯେନ୍ ଏଫିସିଏନ୍ସି ବାହାର କରିଥିନା ଯେ, 3, 2, 5 କାମ କରୁଛନ୍। A ରଟା କେତେ? 3। B ରଟା କେତେ? 2। 3, 2 କେତେ? 5। A plus B ଗୁଟେ ଦିନେ ପାଞ୍ଚ କାମ କରିଛନ୍, 8 ଦିନେ କେତେ କାମ କରବେ? 8 ପଞ୍ଚା 40। ଇ 40 ହଉଛେ କାଣା? ଇଟା ହଉଛେ ଟୋଟାଲ ୱାର୍କ। ଏବେ ଟୋଟାଲ ୱାର୍କ ବାହାରି ଗଲା। ଟୋଟାଲ ୱାର୍କ କେତେ? 40। 40 ବାହାରି ଗଲା ଟୋଟାଲ ୱାର୍କ। ଦେଖ, ତାପରେ କ୍ୱେଶ୍ଚିନ୍ କାଁ ବୋଲଛେ, A ଏକଲା ସେ କାମକେ କେତେ ଦିନେ କରିପାରବା ବୋଲଛେ। A ଏକଲା ଗୁଟେ ଦିନେ କେତେ କାମ କରୁଛେ? ତିନ୍ କାମ କରୁଛେ। A ଏକଲା ଗୁଟେ ଦିନେ ତିନ୍ କାମ କରୁଛେ। ଟୋଟାଲ କାମ କେତେ ଦିନେ କରବା? 40 ବାଇ 3। 3 ଏକେ 3, 3 3 9, 13 1/3 ଡେ ହୋଇଯିବା ଆନ୍ସର୍ ପିଲାମାନେ। B ହଉଛେ କରେକ୍ଟ ଅପସନ୍। ତ ଏଇ କ୍ୱେଶ୍ଚିନ୍କେ ମୁଇଁ ଆର୍ ପାରେ ରିପିଟ୍ କରିଦଉଛେଁ, କେନ୍ତା ହେଲା ଯେ, କ୍ୱେଶ୍ଚିନ୍ ବୋଲୁଥିଲେ A plus B ଗୁଟେ କାମକେ 8 ଦିନେ ପୁରା କରିପାରସନ୍ ବୋଲଛେ। ହେଲେ ଯଦି ସେମାନେ A ତାର୍ ଦୁଇ ଗୁଣା କାମ ଆର୍ B 1/3 କାମ କରିଥିତେ ବୋଲେ ସେ କାମ ସରିଥିତା 6 ଦିନେ। ବୋଲେ ସେ କାମ କରବାର କ୍ଷମତା ଯଦି ବଢ଼େଇଥିତେ ଏତ୍କି ଏତ୍କି ବୋଲେ 6 ଦିନେ ସରି ପାରିଥିତା ବୋଲଛେ କାମ। କେତେ ଦିନ A ଏକଲା ସେ କାମକେ କରିପାରବା ବୋଲଛେ। ତ ଆମେ ଫାର୍ଷ୍ଟ କାଣା କନା, ଲେଖନି ଦେନା, A plus B ଲେଖିଦେନା, କେତେ ଦିନ କମ୍ପ୍ଲିଟ୍ କରୁଛେ? 8 ଦିନ, ଇଣ୍ଟୁ 8 ଦିନ କରିଦେନା, is equal to A ଯଦି ତାର୍ ଦୁଇ ଗୁଣା କାମ ବୋଲେ 2 ଇଣ୍ଟୁ A plus B ତାର୍ 1/3 କାମ ବୋଲେ B into 1/3 କରିଥିଲେ କେତେ ଦିନ କମ୍ପ୍ଲିଟ୍ ହେଇତା? 6 ଡେ, ଇଣ୍ଟୁ 6 ଡେ କରିଦେନା ଆମେ। ଗୁଣନ କରିଦେନା, 8A 8B, 2A plus B Bai 3। ତାପରେ 6କେ ଦୁଇ ଲୋକ ସାଙ୍ଗେ ଗୁଣନ କରିଦେନା, 6 ଦୁନେ 12, ଆରୁ 3କେ 2 ନେ କଟେଇ ଦେନା, 3 ଦୁନେ 6, 2 ଇଣ୍ଟୁ B, 2B। ତ ଆମେ ଏବେ କଟେଇ ଦେନା, 12 A କେ ଇଆଡ଼କେ ଆନଲେ କେତେ ହେଲା? 4 ହେଇଗଲା, 12ରୁ 8 ଗଲା 4, 8B କେ ଇଆଡ଼କେ ଆନନା, 8ରୁ 2 ଗଲା କେତେ? 6, 6B। ଏବେ କଟେଇ ଦେଲେ କେତେ ହେଲା? 2 ଦୁନେ 4, 2 ତିରି 6, 2:3 ରେସିଓ ନେ ଆସିଗଲା ଏବେ। ହେଲେ ଇଟା ଆମେ ଦିନରଟା ବାହାର କରିଥିନା, 6 ଡେ ଦିନରଟା। ଇନୁ ଯଦି ଆମେ ଇଫିସିଏନ୍ସି ଯଦି ବାହାର କର୍ମା ବୋଲେ ଉଲ୍ଟି ଯିବା ଇଟା। A ରଟା 3 ହେଇଯିବା, B ରଟା 2 ହେଇଯିବା। A ରଟା 3 ହେଲା, B ରଟା 2, ଉଲ୍ଟି ଗଲା। A ଗୁଟେ ଦିନେ ତିନ୍ କାମ କରିଛେ, B ଗୁଟେ ଦିନେ ଦୁଇ କାମ କରିଛେ। ଇନୁ ଆମେ ଏଫିସିଏନ୍ସି ପାଇଗନା ଏମାନଙ୍କଟା। ଏବେ ଆମେ ଟୋଟାଲ କାମ ବାହାର କରିଦେନା। A plus B ଗୁଟେ ଦିନେ ପାଞ୍ଚ କାମ କରିଛନ୍, 3 2 5। 8 ଦିନେ କେତେ କାମ? 8 ପଞ୍ଚା 40 କାମ। 40 ହଉଛେ କାଣା? ଟୋଟାଲ କାମ। କ୍ୱେଶ୍ଚିନ୍ ବୋଲଛେ A ଏକଲା କେତେ ଦିନେ ସେ କାମ କରିପାରବା ବୋଲଛେ। A ଗୁଟେ ଦିନେ କେତେ କାମ କରିପାରୁଛେ? ତିନ୍ କାମ। 40 କାମ କେତେ ଦିନେ କରିପାରୁଛେ? 40 ବାଇ 3 is equal to 13 1/3, 13 1 ବିଭକ୍ତ 3 ଦିନେ ସେ ପୁରା କରିଦେବା ସେ କାମକେ। ବୁଝିହେଲା? I Hope ଆର୍ କାହାର କିଛି ଡାଉଟ୍ ନି ଥିବା। ଯଦି କାଣା ଡାଉଟ୍ ଅଛେ ବୋଲେ କମେଣ୍ଟ ସେକ୍ସନରେ କରିଦେବ, ମୁଇଁ ନେକ୍ସଟ କ୍ଲାସ୍ ଦେଖିଦେଇଯିମି। ବୁଝିହେଲା? ଚାଲ, ନେକ୍ସଟ କ୍ୱେଶ୍ଚନ୍ କର୍ମା। ଇଟା ବି ସେ ସେମ୍ ଟାଇପ୍‌ର କ୍ୱେଶ୍ଚନ୍ ଏକା ପିଲାମାନେ। ଇନା ବୁଝିହେଲା? ଇନା ନାଁ ଖାଲି ବଦଲେଇ ଦେଇଛେ। ସେନେ AB ଥିଲା, ଇନା ଅଜା ଆର୍ ବିଜା ବୋଲିକି ଦୁଇଟା ନାଁ ଇନା ଆଡ଼୍ କରିଦେଇଛେ। ଆର୍ ଇ ପରସେଣ୍ଟେଜ ଚିହ୍ନା ଗୁଟେ ଅଧିକା ବଢ଼େଇ ଦେଇଛେ। ବୁଝିହେଲା? ଠିକ୍ ଅଛେ, ଚାଲ ଏ କ୍ୱେଶ୍ଚନ୍ କର୍ମା ଆମେ। ଫାର୍ଷ୍ଟ କ୍ୱେଶ୍ଚନ୍‌କେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚନ୍ କାଁ ବୋଲତେ। ଚାଲ। Ajay along with Vijay do a work in 10 days. If Ajay does a work with 1/2 efficiency, then, and Vijay with five times of his efficiency, then they complete the work in 50% time. In how many days will Vijay complete the whole work? ଦେଖ ପିଲାମାନେ, ସେ ସେମ୍ କ୍ୱେଶ୍ଚନ୍ ଏକା, ହେଲେ ଇନେ ଟିକେ ଲାଙ୍ଗୁଏଜ୍ ଟିକେ ବଦଲେଇ ଦେଇଛେ। ମୁଇଁ ତମକୁ ବାରମ୍ବାର କହୁଛେ ଯେ ଲାଙ୍ଗୁଏଜ୍‌କେ ବୁଝବାକେ ଚେଷ୍ଟା କର। ଏକ୍ଜାମରେ ଲାଙ୍ଗୁଏଜ୍ ବଦଲେଇ କରି ଏକା ଆସବା। ଯେନ୍ ପିଲା ବି ଲାଙ୍ଗୁଏଜ୍‌କେ ବୁଝି ପାଇଛେ, ସେ SSC qualify କରିଦେବା ପିଲାମାନେ। ବୁଝିଲା? କ୍ୱେଶ୍ଚନ୍ ବୋଲଛେ ଯେ ଅଜୟ ଏଲଙ୍ଗ ୱିଥ୍ ବିଜୟ, ବୋଲେ ଅଜୟ ଆର୍ ବିଜୟ ମିଶିକରି ଗୁଟେ କାମ କରିପାରୁଛନ୍ କେତେ ଦିନେ? 10 ଦିନେ। ଯଦି ବି ଅଜୟ ଗୁଟେ କାମ କରିପାରଛେ ତାର୍ 1/2 ଇଫିସିଏନ୍ସି, ବୋଲେ ତାର୍ କାର୍ଯ୍ୟକ୍ଷମତାକେ 1/2 ଯଦି ବଢ଼େଇ ଦେଇଛେ ବୋଲେ, ଆର୍ ବିଜୟ କାଣା କହିଛେ, ତାର୍ ଇଫିସିଏନ୍ସିକେ ପାଞ୍ଚ ଟାଇମ୍ ବଢ଼େଇ ଦେଇଛେ, ବୋଲେ ପାଞ୍ଚ ଗୁଣା ବଢ଼େଇ ଦେଇଛେ ତାର୍ ଇଫିସିଏନ୍ସିକେ। ତ ଯଦି ବଢ଼େଇ ଦଉଛନ୍ ବୋଲେ ସେମାନେ କାଣା କରିପାରୁଛନ୍, ସେ କାମକେ କମ୍ପ୍ଲିଟ୍ କରିପାରୁଛନ୍ 50% ଟାଇମ୍‌ନେ। ତ କେତେ ଦିନେ ବିଜୟ ଏକଲା ସେ କାମକେ ସରେଇ ପାରବା ବୋଲଛେ। କ୍ୱେଶ୍ଚନ୍ ବାର ବାର ରିପିଟ୍ କରିଦେଇଛେଁ। ଅଜୟ ଏଲଙ୍ଗ ୱିଥ୍ ବିଜୟ, ବୋଲେ ଅଜୟ ଆର୍ ବିଜୟ ମିଶିକରି ଗୁଟେ କାମକେ 10 ଦିନେ କରିପାରସନ୍। ଯଦି ଅଜୟ ତାର୍ କାମ କରବାର୍ କ୍ଷମତାକେ 1/2 ବଢ଼େଇ ଦେଲା ଆର୍ ବିଜୟ ତାର୍ କାମ କରବାର୍ କ୍ଷମତାକେ ପାଞ୍ଚ ଗୁଣ ବଢ଼େଇ ଦେଲା ବୋଲେ କାମ କମ୍ପ୍ଲିଟ୍ ହେଇପାରୁଛେ 50% ଟାଇମ୍‌ନେ। କେତେ ଦିନେ ବିଜୟ ଏକଲା ସେ କାମକେ କରିପାରବା ବୋଲଛେ। ବୁଝିହେଲା? ଚାଲ, କ୍ୱେଶ୍ଚନ୍ କର୍ମା ଏବେ। ଫାର୍ଷ୍ଟ ଲେଖିଦେମା ସେଟା ଯେନ୍ତା ଲେଖୁଥିନା ଆମେ। ଅଜୟକେ ଆମେ A ଲେଖମା ଆର୍ ବିଜୟକେ ଆମେ V ଲେଖିଦେମା, V। ବୁଝିହେଲା? A plus V ମିଶିକରି ଗୁଟେ କାମ କେତେ ଦିନ କରୁଛନ୍? 10 ଦିନ into 10 days is equal to ଏତେ ଦୂର ତକ୍ ରିଆଲିଟି ଦେଇଛେ ଆମକେ, 10 ଦିନ ତକ୍ ରିଆଲିଟି। ହେଲେ ଇ ଇଫ୍ ନୁ ଯେନ୍ ଷ୍ଟାର୍ଟ ହେଇଛେ, ଇଟା ସେ ଭାବିଛେ। ନାଇଁ, ସେମାନେ ଯଦି ଏତେ କେତେ କାମ କରିଥିତେ ବୋଲେ ଏତେ ଦିନ ଲାଗିଥିତା ବୋଲଛେ, ଭାବିଛେ, ହେଲା। ରିଆଲିଟି ହଉଛେ 10 ଦିନ କରିଛନ୍ ସେମାନେ। ତାହେଲେ ଲେଖିଦେମା, ଅଜୟ ତାର୍ କେତେ ଗୁଣା କାମ ଅଧିକା କରବା? 1/2, ବୋଲେ ଇଣ୍ଟୁ 1/2 ପ୍ଲସ୍ ବିଜୟ କେତେ କାମ କରବା? ବିଜୟ ତାର୍ ପାଞ୍ଚ ଗୁଣା, ବୋଲେ ଇଣ୍ଟୁ 5 ହେଇଯିବା ଏଟା। 5 ଇଣ୍ଟୁ V। ଯଦି ଏତେ କାମ କରୁଛନ୍ ବୋଲେ କାମ ପୁରା ହେବା କେତେ ଟାଇମ୍ ଲାଗୁଛେ? କମ୍ପ୍ଲିଟ୍ ହେବା ଲାଗି କାମକେ 50% ଟାଇମ୍ ଲାଗୁଛେ, 50% ଟାଇମ୍ ଲାଗୁଛେ। ବୁଝିହେଲା? ଚାଲ। ଏବେ 10କେ A ସାଙ୍ଗେ ଘାଏ ଆରୁ 10କେ V ସାଙ୍ଗେ ଗୁଣନ କରିଦେମା। 10A plus 10V, 10A plus 10V is equal to କେତେ? A by 2 plus 5V। ବୁଝିହେଲା? ଇ 50%କେ ବାହାର କଲେ କେତେ ହେବା ପିଲାମାନେ? ଇ ପରସେଣ୍ଟକେ ବାହାର କରବାଟା ଆମେ ପରସେଣ୍ଟେଜ ଚାପ୍ଟର ଯେତେବେଲେ ପଢ଼ମା, ସେନେ ବହୁତ ମଜା ଲାଗ୍ବା ଆରୁ ବହୁତ ପରସେଣ୍ଟକେ କେନ୍ତା ଶିଖ୍ମା ଯେ ସେ ଜିନିଷ୍ ମାନେ ଆମେ ପଢ଼ମା ପରସେଣ୍ଟେଜ ନେ, ହେଲା। ତାହେଲେ ବାହାର କରିଦେମା 50%କେ, 50 ବାଇ 100। 50% ବୋଲେ 50 ବାଇ 100, ଇ ଦୁଇଟାକେ ଶୂନ ଶୂନ କଟେଇଦେମା। ବୁଝିହେଲା? 5 ଏକେ 5, 5 ଦୁଣେ 10। କେତେ ବାହାରିଲା ଏଇଟା? 1/2 ବାହାରିଲା କି ନାଇଁ? ଏ ଟିକେ ମିଷ୍ଟେକ୍ ହେଇଗଲା, ଟିକେ ଭୁଲ ହେଇଗଲା ପିଲାମାନେ, ବୁଝବାରଟା ଟିକେ ଭୁଲ କରିଦେନି ମୁଇଁ, ବୁଝବାରଟା ଟିକେ ଭୁଲ ହେଇଗଲା। ଦେଖ, କ୍ୱେଶ୍ଚିନ୍ କାଁ ବୋଲଛେ ଯେ they complete the work in 50% time। ଇନେ ନି କହବାର୍ ଯେ ଏତେ ଦିନେ କଲେ ବୋଲିକି। ସେ କମ୍ପ୍ଲିଟ୍ କରିପାରିଲେ ସେ କାମକେ 50% ଟାଇମ୍ ନେ ବୋଲଛେ। ସେ କାମ ଆଘୁ କେତେ ଦିନେ ସେମାନେ କରିପାରୁଥିଲେ? 10 ଦିନେ। ଆଘୁ ସେମାନେ କେତେ ଦିନେ କରିପାରୁଥିଲେ? 10 ଦିନେ ସେ କାମକେ କରିପାରୁଥିଲେ। ହେଲେ ଯଦି ସେମାନେ କ୍ୱେଶ୍ଚିନ୍ ପଡୁଛେ, ଯଦି ସେମାନେ ତାକର କାମ କରବାର କ୍ଷମତାକେ 1/2 ଆର୍ ପାଞ୍ଚ ଗୁଣା ଯଦି ବଢ଼େଇ ଦେବେ ବୋଲେ କାମକେ କେତେ ଦିନେ କମ୍ପ୍ଲିଟ୍ କରିପାରିବେ ବୋଲଛେ? 50% ଟାଇମ୍‌ରେ ବୋଲଛେ। ଆଘ କରୁଥିଲେ କେତେ ଦିନେ? 10 ଦିନେ। ଇତାର 50% କେତେ ହେବା ପିଲାମାନେ? 10ର 50%, 10 ଇଣ୍ଟୁ 50/100 କରିଦେମା ଆମେ, ହେଲା। ଶୂନ ଶୂନ କଟିଗଲା, 10 10 କଟିଗଲା, କେତେ ରହେଲା? 5। ଇନୁ କେତେ ବଳିଲା? 5 ବଳିଲା। କାଁ ହେଲା ସେ ବୋଇଲେ, ଆଘ 10 ଦିନେ ପୁରା କରୁଥିଲେ, କ୍ୱେଶ୍ଚିନ୍ ସେନ ସେ କାମର 50% ଟାଇମ୍‌ନେ କରିପାରିଲେ ବୋଲଛେ। ସେ 10ର 50% କେତେ ବାହାର କନା ଆମେ? 10 ଇଣ୍ଟୁ 50/100 କରିଦେଲେ, ଶୂନ ଶୂନ 10 10 କଟିଲା, 5 ବାହାରିଗଲା ଆନ୍ସର୍। ଇନେ କେତେ ଲେଖିଦେମା? ଇଣ୍ଟୁ 5। ବୁଝିଲା ଏବେ? ଏବେ ତାର କାହାକେ କିଛି ଡାଉଟ୍ ନାଇଁ ଥିବା ନା। ଇଟା ଆମେ କ୍ଲାସ୍ କଲା ବେଳକେ ନୋଟ୍ କରି ନେଇଯିବ, ନାହେଲେ ବୁଝି ନି ହୁଏ ପଛେ। ଚାଲ ବାହାର କରିଦେମା। 5A by 2, 10A plus 10V is equal to କେତେ? 5 ବାଇ 2A ପ୍ଲସ୍ 5 ପଞ୍ଚା 25V। ବୁଝିହେଲା ଏବେ? ଏବେ 5 ବାଇ 2A କେ ଇଆଡ଼କେ ଆନମା। 5 ବାଇ 2A plus 10A is equal to 25V minus 10V। ଇଟା କଟେଇଦେଲେ କେତେ ହେବା? 2 ପଞ୍ଚା 10, 5 5 କେତେ ହେଇଗଲା? 10, 10A। ଦେଖ ପିଲାମାନେ, 5 ବାଇ 2 ଅଛେ, ଏଇନେ 10 ଅଛେ, କଟେଇଦେଲେ କେତେ ହେବା? 2 ପଞ୍ଚା 10 ହେଲା, 5 ପଞ୍ଚା, ଏଇ ସରି, 25 ହେଇଯିବା ଆଉ ଏଇଟା। 25A is equal to 25, 25Vରୁ 10 ଗଲେ କେତେ? 15V। ବୁଝିହେଲା? 5 ତିରି 15, 5 ପଞ୍ଚା 25। କେତେ ହେଲା କଟିଦେଲାକେ? 5:3 ବାହାରିଗଲା। ଇନେ ମୁଇଁ ଲେଖିଦଉଛେ ଦେଖ। 5A is equal to 3V। କଟେଇଦେନା, 25 ଆରୁ 15 ଥିଲା, 5 ତିରି 15, 5 ପଞ୍ଚା 25, 5 ତିରି 15, 5 ପଞ୍ଚା 25, 3V ହେଇଗଲା। ଏବେ ଇଟା ଆମେ ଟାଇମ୍‌ରଟା ଦେଇଥିଲା, ଟାଇମ୍‌ରଟା ବାହାର କରିଥିନା। ଏବେ ଯଦି ଆମେ ଇନର ଇଫିସିଏନ୍ସି ବାହାର କଲେ ଉଲ୍ଟି ଯିବା ଏଟା, Aର 3 ହେଇଯିବା, Vର 5 ହେଇଯିବା। A by V is equal to କେତେ? 3/5। ବୁଝିହେଲା ଏବେ? ଇଟା ହଉଛେ କାଣା? ଇଫିସିଏନ୍ସି, କାର୍ଯ୍ୟକ୍ଷମତା। A ଗୁଟେ ଦିନେ ତିନ୍ କାମ କରୁଛେ, V ଗୁଟେ ଦିନେ ପାଞ୍ଚ କାମ କରୁଛେ। ଏତେ ବୁଝିପାରଲ? ଠିକ୍ ଅଛେ। ଦେଖ, କ୍ୱେଶ୍ଚିନ୍ କାଁ ବୋଲଛେ ଯେ ଅଜୟ ଆର୍ ବିଜୟ ମିଶିକରି ଗୁଟେ କାମକେ 10 ଦିନେ କମ୍ପ୍ଲିଟ୍ କରିପାରସନ୍ ବୋଲଛେ। A plus V ଗୁଟେ କାମକେ କମ୍ପ୍ଲିଟ୍ କରିପାରସନ୍ 10 ଦିନେ। A plus V ଗୁଟେ ଦିନେ କେତେ କାମ କରୁଛନ୍? ଅଜୟ ପ୍ଲସ୍ ବିଜୟ ଗୁଟେ ଦିନେ କେତେ କାମ କରୁଛନ୍? 5 3 8 କାମ କରିପାରୁଛନ୍। 10 ଦିନେ କେତେ କାମ କରବେ ପିଲାମାନେ? 10 ଅଷ୍ଟା କେତେ? 80। 80 ହଉଛେ କାଣା? Total work. Total ହଉଛେ 80, 80 କାମ କରିଛନ୍। A plus V ଗୁଟେ ଦିନେ 10 କାମ କରୁଛନ୍, କ୍ୱେଶ୍ଚିନ୍ ଦେଇଛେ। ଆମେ ଗୁଟେ ଦିନେ କେତେ ବାହାର କନା? A plus V ଗୁଟେ ଦିନେ ପାଞ୍ଚ କାମ କରୁଛନ୍, 10 ଦିନେ କେତେ କାମ କରିବେ? ନାଇଁ, ନାଇଁ, ଗୁଟେ ଦିନେ ମାନେ 5 3 8 କାମ କରିପାରଛନ୍, 10 ଦିନେ କେତେ କାମ କରବେ? 10 ଅଷ୍ଟା 80 କାମ। ତ କ୍ୱେଶ୍ଚିନ୍ ବୋଲଛେ ଯେ ବିଜୟ କେତେ ଦିନେ ସେ କାମ ସରେଇ ପାରବା ବୋଲଛେ। ବିଜୟ ଗୁଟେ ଦିନେ କେତେ କାମ କରୁଛେ? ପାଞ୍ଚ କାମ କରୁଛେ, ପାଞ୍ଚ କାମ। ଅତଏବ ତ V is equal to ଗୁଟେ ଦିନେ ପାଞ୍ଚ କାମ କରୁଛେ, 80 କାମକେ କେତେ ଦିନେ କରିପାରବା? 80/5 is equal to କେତେ? 5 7 16 ଦିନେ କରିପାରବା ସେ କାମକେ। ବୁଝିହେଲା? ସରି ପିଲାମାନେ, କ୍ୱେଶ୍ଚିନ୍‌ରେ ଗୁଟେ ବଡ଼ ମିଷ୍ଟେକ୍ ହେଇଯାଇଛେ। ତ କ୍ଷମା କରିଦେବ ମତେ। ଗୁଟେ ଜିନିଷ୍‌କେ ଟିକେ ଭାବି ନି ପାରନି। ଏ ଗୁଟେ ଜିନିଷ୍ ଟିକେ ମିଷ୍ଟେକ୍ ହେଇଯାଇଛେ ପିଲାମାନେ। ଦେଖ, ଏ 5/2କେ ଇଆଡ଼କେ ଆନଲେ କାଣା ହେଲା? 5/2 ମାଇନସ୍ 10A ହେଲା। ତ ଇ ଦୁଇଟା କଟି ନି ପାରେ ପିଲାମାନେ, ଏଟାକେ ଭଗ୍ନାଂଶର ବିଯୋଗ କରବାକେ ପଡ଼ବା। ଦେଖ, 5/2 ମାଇନସ୍ 10 is equal to କେତେ ହେବା ଏଟା? 10 ଦୁନେ 20, 10 ଦୁନେ 20ରୁ 5 ଗଲେ କେତେ? ଇଟାକେ ଇଟା ସାଙ୍ଗେ ଗୁଣନ କରିଦେମା, ଯେତେ ହେବା ଇଟା ସାଙ୍ଗେ ବିଯୋଗ କରିଦେମା, ହେଲା। 20 ମାଇନସ୍ 5 is equal to କେତେ? 15 ବାଇ 2। 15 ବାଇ 2 ଇଟା ବାହାରି ଯାଇଛେ। ଇଟା କେନ୍ତା ବାହାରିଲା ଜାନିଛ? 5 ବାଇ 2 ମାଇନସ୍ 10 ଅଛେ, ତ 2 ଦଶା 20 ମାଇନସ୍ 5, 15 ବାଇ 2 ବାହାରିଗଲା। I Hope ଏତ୍କି ଜିନିଷ୍ ବୁଝିପାରିଥିବ। ଆର୍ ମୁଇଁ ପିଲାମାନେ ଟିକେ ମିଷ୍ଟେକ୍ କରିଦେଲି, ମତେ କ୍ଷମା କରିଦେବ, ମାନେ ଟିକେ ଆଡ଼ଜଷ୍ଟ କରିଦେବ, ହେଲା। ମୁଇଁ ନି ଜାନିକରି ଇଟା ଲେଖିଦେନି ପିଲାମାନେ। କେତେ ହେଲା ଏଇଟା ପିଲାମାନେ? 15 ଏ is equal to ଇଆଡ଼େ କେତେ ହେବା? ଏଟା ଟିକେ ଭଲ୍ କରି କରୁଁ ଏବେ ଟିକେ। 5 ଭି ହେଇଗଲା ଏଇଟା। ଏଇନେ 5, 5 ପଞ୍ଚା 25। 25ରୁ 10 ଗଲେ କେତେ? 5, 5 ହେଇଗଲା। 15 ହେଇଗଲା କେନ୍ତା? 15, 15 ତ ସମାନ ନି ହେବାର କଥା। ଇ ଗୁଟେ ଜିନିଷ୍ ମିଷ୍ଟେକ୍ ହେଇଯାଉଛେ ପିଲାମାନେ। ଦେଖ ଟିକେ ଭଲ୍ କରି। ମୁଇଁ ଇନା କରିଦଉଛେ ମୁଇଁ ସାଇଡ୍‌କେ। ଦେଖ, 5 ବାଇ 2 ଏ ମାଇନସ୍ 10 ଏ ଅଛେ, is equal to 25ନୁ 10 ଗଲେ କେତେ? 15। ଲେଖିଦଉଛେ ମୁଇଁ ଡାଇରେକ୍ଟ। 15 ଭି ବାହାରି ଗଲା ଇଆଡ଼ରଟା। ଇଆଡ଼ରଟା ବୁଝି ହେଲା କେନ୍ତା ବାହାରିଲା ଯେ? 15 ଭି ଇଆଡ଼ରଟା ଲେଖିଦେନା ଆମେ ଇନେ। ଏବେ ଇଟାକେ ଆମେ କଟାଲା, କେତେ ହେଲା? 15 ଏ ବାହାରି ଗଲା। 10 ଦୁନେ 20 ମାଇନସ୍ 5 ଗଲେ 15 ବାଇ 2 ବାହାରିଲା। ଇ ଜିନିଷ୍‌କେ ମୁଇଁ ମିଷ୍ଟେକ୍ କରିଦେଇଛେଁ, ହେତେବେଲୁ ନି ଦେଖି ପାରବାର୍। 2 ବାଇ 2କେ ତଲେ ଲେଖବାରଟା। 15 ବାଇ 2 is equal to କେତେ? 15 ଭି। 15 15 କାଟିଦେମା, କେତେ ହେଲା ଏଇଟା? 1 ବାଇ 2 ଏ is equal to ଭି। ଇତାର ଆଗେ 1 ଅଛେ ପିଲାମାନେ, ଏଟା ସବୁବେଲେ ଜାନିଥିବ, ଏକ୍ସ ୱାଇ ମାନେ ଯେତେବେଲେ ଲେଖସୁଁ, ତାର ଆଗେ 1 ଥିସି। ତ ଏଇ ଭିର ଆଗେ ବି 1 ଅଛେ ଯେ ଇନର କିଛି ଆମର ଆର୍ କିଛି ଇଟା ନାଇନ, ସେ 1ର ଆର୍ କିଛି କାମ ନାଇନ। ଜାନବାର୍ ଲାଗି ମୁଇଁ କହିଦଉଛେଁ 1 ଥିସି ବୋଲିକରି, ହେଲା। 15 15 କଟିଗଲେ ଖାଲି ଭି ରହିଗଲା ଇଆଡ଼େ। ତ ଏବେ ଇଟା ଟାଇମ୍‌ରଟା ବାହାର କରିଥିନା, ଇମାନଙ୍କର ଯଦି ଆମେ ଇଫିସିଏନ୍ସି ବାହାର କରମା ବୋଲେ ଇଟା ଉଲ୍ଟି ଯିବା। ଏରଟା 2 ହେଇଯିବା, ଭିରଟା 1 ହେଇଯିବା ପିଲାମାନେ, ଯେହେତୁ ଇଟା ଗୋଟେ ଭଗ୍ନ ସଂଖ୍ୟା ହିସାବେ ଅଛେ। ଭିର 1 ହେଇଯିବା ଆର୍ ଏର 2 ହେଇଯିବା। ଏ ବାଇ ଭି is equal to କେତେ ହେବା ଏଇଟା? ଏର 2, ଭିର 1। ବୁଝିହେଲା ଏବେ? ଚାଲ, ସାଇଡ୍ ନେ କରିଦେମା। ଇଟା ଆମେ କାଣା ଇଫିସିଏନ୍ସି ପାଇଗନା ଆମେ। ଇଫିସିଏନ୍ସି ବୋଇଲେ ହଉଛେ ଗୁଟେ ଗୁଟେ ଦିନର କାମ। ଏ ଗୁଟେ ଦିନ ଦୁଇ କାମ କରୁଛେ, ଭି ଗୁଟେ ଦିନ ଏକ କାମ କରିପାରୁଛେ, ହେଲା। କ୍ୱେଶ୍ଚିନ୍ ବୋଲଛେ ଯେ ଏ ପ୍ଲସ୍ ଭି ମିଶିକରି ଗୁଟେ କାମକେ 10 ଦିନେ ସରେଇ ପାରଛନ୍ ବୋଲଛେ। ହେଲେ ଏ ପ୍ଲସ୍ ଭି ଗୁଟେ ଦିନେ କେତେ କାମ କରୁଛନ୍? 2, 1, 3 କାମ କରିପାରଛନ୍, 2, 1, 3। ଆରୁ 10 ଦିନେ କେତେ କାମ କରିପାରବେ? 10 ତିରି 30 କାମ କରିପାରବେ। ଇ 30 ହଉଛେ କାଣା? Total work. ଏ ପ୍ଲସ୍ ଭି ଗୁଟେ କାମକେ ସରେଇ ପାରଛନ୍ 10 ଦିନେ। ଏ ପ୍ଲସ୍ ଭି ଗୁଟେ ଦିନେ ତିନ୍ କାମ କରଛନ୍, 10 ଦିନେ କେତେ କାମ କରବେ? ଗୁଟେ ଦିନେ ତିନ୍ କାମ 10 ଦିନେ, 10 ତିରି 30 କାମ। 30 କାମ ହଉଛେ ଟୋଟାଲ କାମ। କ୍ୱେଶ୍ଚିନ୍ ବୋଲୁଛେ ବିଜୟ ଏକଲା ସେ କାମକେ କେତେ ଦିନେ କରିପାରବେ? ବିଜୟ ଗୁଟେ ଦିନେ କେତେ କାମ କରଛେ? ଏକ ଏକା କାମ କରଛେ, 30 କାମ କେତେ ଦିନ? 30 ବାଇ 1 is equal to 30 ଦିନ ହଉଛେ ଆନ୍ସର। ବୁଝିହେଲା? ଅପସନ୍ ହଉଛେ ଡି। 30 ଦିନ ହଉଛେ ଆନ୍ସର ପିଲାମାନେ। ମଝିରେ ମୁଇଁ ଟିକେ ମିଷ୍ଟେକ୍ କରିଦେନି, ସେଥିଲାଗି ମତେ କ୍ଷମା କରିଦେବ। ଠିକ୍ ଅଛେ, ଚାଲ ନେକ୍ସଟ କ୍ୱେଶ୍ଚିନ୍ କର୍ମା। ଦେଖ, ଇ କ୍ୱେଶ୍ଚିନ୍‌କେ ଫାର୍ଷ୍ଟ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ, two workers A and B working together can complete a job in 5 days. If A work twice as efficiency as he actually did and B work 1/3 as efficiency as he actually did, then the work will have been completed in 3 days. A alone can complete the work in how many days? ସେ ସେମ୍ କ୍ୱେଶ୍ଚିନ୍, କାଏଁ ଲାଙ୍ଗୁଏଜ ବଦଲେଇ ଦେଇଛେ ଦେଖ। As he actually did, ଇନର କିଛି କାମ ନାଇନ। ଏକ୍ଚୁଆଲି did ମାନେ ଯେନ୍ ଲେଖିଛେ ଯେ ଇଟା ମାନେ ଛୁଚା ଥୁନା ଲେଖିଦେଇଛେ ଖାଲି ଘବରାବାର୍ ଲାଗି, କିଛି କାମ ଧନ୍ଦା ନାଇନ ଇଟା, ବୁଝିହେଲା? ଇଟାକେ ବି ସେ ସେମ୍ କ୍ୱେଶ୍ଚିନ୍ ଏକା, ସମାନ ଜିନିଷ୍ ଏକା ଦେଇଛେ। ଚାଲ ଲେଖିଦେମା ଆମେ। କ୍ୱେଶ୍ଚିନ୍‌କେ ମୁଇଁ ଆପଣଙ୍କୁ ବୁଝେଇ ଦଉଛେଁ। ଦୁଇଟା ଲୋକ୍ ଏ ଆର୍ ବି ମିଶିକରି କାମ୍ କଲେ ଗୁଟେ କାମ୍‌କେ ସରାବାର୍ ଲାଗି 5 ଦିନ୍ ଲାଗୁଛେ। ଯଦି ଏ ତାର୍ ଦୁଇ ଗୁଣା କାମ୍ କରୁଛେ, ସେ ଯେତେ କାମ୍ କରୁଛେ, ଆକ୍ଚୁଆଲି ତାର୍ ଦୁଇ ଗୁଣା କାମ୍ ଯଦି ଏ କରୁଛେ, ଆର୍ ବି ଯେତେ କାମ୍ କରୁଛେ, ଆକ୍ଚୁଆଲ ଯେତେ କାମ୍ କରୁଛେ, ତାର୍ ଦୁଇ ଗୁଣା କାମ୍, ବୋଲେ ତାର୍ 1/3 କାମ୍ ଯଦି ସେ କରୁଛେ ବୋଲେ, ସେ କାମ୍ ସରୁଛେ 3 ଦିନେ। ତ ଏ ଏକଲା ସେ କାମ୍‌କେ କେତେ ଦିନ ସରେଇ ପାରବା ବୋଲଛେ। କ୍ୱେଶ୍ଚିନ୍ ମୁଇଁ ରିପିଟ୍ କରି ଦଉଛେଁ। ଦୁଇଟା ୱାର୍କର ଅଛନ୍ ଏ ଆର୍ ବି, ସେ ଦୁଇ ଲୋକ୍ ମିଶିକରି କାମ୍ କଲେ ବୋଲେ ଗୁଟେ କାମ୍‌କେ 5 ଦିନେ ସରେଇ ପାରୁଛନ୍। ଲେଖି ଦଉଛେଁ ମୁଇଁ, ଏ ପ୍ଲସ୍ ବି ମିଶିଲେ କାମ୍‌କେ 5 ଦିନେ ସରେଇ ପାରୁଛନ୍, ହେଲା। ହେଲେ ବୋଲଛେ କ୍ୱେଶ୍ଚିନ୍, ଯଦି ବି ଏ ତାର୍ ଦୁଇ ଗୁଣା କାମ୍ କରୁଛେ, ଯେତେ କାମ୍ କରୁଛେ ତାର୍ ଦୁଇ ଗୁଣା କାମ୍ ଯଦି ଏ କରବା, ଆର୍ ବି ଯେତେ କାମ୍ କରୁଛେ ତାର୍ 1/3 କାମ୍ ଯଦି ସେ ଏଫିସିଏନ୍ସି ଯଦି ବଢ଼େଇ ଦେବା, କାର୍ଯ୍ୟକ୍ଷମତା ବେଲେ, ସେ କାମ୍ କମ୍ପ୍ଲିଟ୍ ହଉଛେ 3 ଦିନେ। ତ ଏ ଏକଲା ସେ କାମ୍ କେତେ ଦିନେ କରିପାରବା ବୋଲଛେ। ଯେନ୍ତାକି ମୁଇଁ ଆଗରୁ ବୁଝେଇଛେଁ, ଇ କ୍ୱେଶ୍ଚିନ୍‌ରେ ଦୁଇଟା କନସେପ୍ଟ ୟୁଜ୍ ହେଇଛେ, ଗୁଟେ ହଉଛେ ରିଆଲିଟି ଆର୍ ଗୁଟେ ହଉଛେ ଇମାଜିନାରୀ। ଇ କମ୍ପ୍ଲିଟ୍, ଦେଖ, two workers A and B working together can complete a job in 5 days. ଦୁଇଟା ଏ ଆର୍ ବି ଯଦି ଦୁଇଟା ଲୋକ୍ ମିଶିକରି ଗୁଟେ କାମ୍ କଲେ, ଗୁଟେ କାମ୍‌କେ 5 ଦିନେ ସରେଇ ପାରସନ୍। ଏତେ ଦୂର 5 ଦିନେ ଯେନ୍ ବୋଲଛେ ଯେ ଇଟା ହଉଛେ ରିଆଲିଟି, 5 ଦିନ ତକ୍। ଆରୁ ଇ ଇଫ୍ ବୋଲେ ଯଦି, ଇଫ୍ ବୋଲେ ଯଦି, ଇନୁ ଯେନ୍ ଷ୍ଟାର୍ଟ କରୁଛେ, ଇଟା ହଉଛେ ସେ ଭାବିଛେ ଯେ ନାଇଁ, ଏ ଯଦି ବି ଦୁଇ ଗୁଣା ତାର୍ କାମ୍ କରିଥିତା, ବି ଯଦି ବି ତାର୍ 1/3 କାମ୍ କରିଥିତା ବୋଲେ ସେ କାମ୍ 3 ଦିନେ ସରିଥିତା ବୋଲଛେ, ସେ ଭାବିଛେ ସେଟା, ରିଆଲିଟି ନାଇଁ ସେ। ସେଥିର୍ଲାଗି ଆମେ ଟୋଟାଲ୍ କାମ୍ 5 ଦିନ୍‌କେ ନେଇକରି ବାହାର କରୁଛୁଁ। ବୁଝିହେଲା ଏବେ? ଠିକ୍ ଅଛେ, ଚାଲ କ୍ୱେଶ୍ଚିନ୍‌କେ ଲେଖିଦେମା first. Two worker A B, A plus B ମିଶିକରି ଗୁଟେ କାମ୍ କେତେ ଦିନେ ସରାଉଛନ୍? 5 ଦିନେ, into 5 is equal to A ତାର୍ ଦୁଇ ଗୁଣା କାମ୍ ବୋଲେ 2 into A, 2A plus B ତାର୍ କେତେ? 1/3 ବୋଲେ B by 3 କାମ୍। ଯଦି ସେମାନେ କଲେ ବୋଲେ ସେ କାମ୍ କେତେ ଦିନ ସରୁଛେ? 3 ଦିନେ, ଇଣ୍ଟୁ 3 ଡେ ଲେଖିଦେମା। ଏବେ ଇଟା ବାହାରି ଯିବା କ୍ୱେଶ୍ଚିନ୍। ଦେଖ, 5A plus 5B, ଇ 5କେ ଦୁଇ ଦୁଇ ଠାନେ ଗୁଣନ କରିଦେମା, A ସାଙ୍ଗେ B ଆର୍ B ସାଙ୍ଗେ B। ଏବେ 3କେ ଇତାର୍ ସାଙ୍ଗେ ବି ପାରେ ଆର୍ 3କେ ଇତାର୍ ସାଙ୍ଗେ ବି ପାରେ। 3 3 କଟିଗଲେ ଖାଲି B ରହିଯିବା ଇଆଡ଼େ। ନାଇଁ, ନାଇଁ, ଇଆଡ଼େ ତ 3 ହେଇଯିବା, 2 ତିରି 6 ହେଇଯିବା। 6A plus B ହେଇଯିବା। ଏଇଟା 3 3 କଟିଗଲା, ଖାଲି B ରହିଗଲା ଇଆଡ଼େ। କେତେ ହେଇଗଲା ତା ପଛେ? 6Aକେ ଇଆଡ଼େ ଆନଲେ 6ରୁ 5 ଗଲେ A, A ଏକା ରହିଗଲା। 5B ଅଛେ, ଇଆଡ଼କେ ଆନଲେ କେତେ ହେବା? 5ରୁ 1 ଗଲେ 4। 4B ହେଇଗଲା ଏବେ, ବୁଝିହେଲା? ଏବେ ଇଟା ହଉଛେ କାଣା? ଟାଇମ୍‌ରଟା ବାହାରିଗଲା। ଇଟା ଟାଇମ୍‌ର ଏଫିସିଏନ୍ସି କେତେ? Aର 1, Bର 4। ଆମେ ଯଦି ଇନୁ ଟାଇମ୍‌ରଟା ଦେଇଛେ, ଇନୁ ଯଦି ଆମେ ଏଫିସିଏନ୍ସି ବାହାର କର୍ମା ବେଲେ କାଣା ହେବା? ଉଲ୍ଟି ଯିବା ଏଇଟା। A by B is equal to କେତେ ହେଇଯିବା ଏଇଟା? Aରଟା 4 ହେଇଯିବା, Bରଟା 1 ହେଇଯିବା। Aରଟା 4 ହେବା, Bରଟା 1 ହେଇଯିବା। ଏଟାର ଆଗାଡ଼େ 1 ଅଛେ, ସେଥିର୍ଲାଗି 1 ହେଇଯିବା। 1କେ ନି ଲେଖନ୍ ଆଗାଡ଼େ, ତ ମୁଇଁ ଜାନବାର୍ ଲାଗି ଲେଖିଦେଇଛେଁ, ହେଲା। A ଗୁଟେ ଦିନେ 4 କାମ କରଛେ, B ଗୁଟେ ଦିନେ 1 କାମ କରିପାରଛେ। ଏବେ ଇମାନଙ୍କର ଏଫିସିଏନ୍ସି ବାହାର କରିନା ପାଇନା, ଇମାନଙ୍କର ଟୋଟାଲ କାମ ବାହାର କରିଦେମା। ଦେଖ, ରିଆଲିଟି କାଁ ବୋଲଛେ? A plus B ମିଶିକି ଗୁଟେ କାମକେ 5 ଦିନେ ସରାଲେ ବୋଲଛେ। A plus B ଗୁଟେ ଦିନେ କେତେ କାମ କରଛନ୍ ପିଲାମାନେ? 4, 1, 5 କାମ କରଛନ୍। 5 ଦିନେ କେତେ କାମ କରବେ? ସେମାନେ କାମକେ 5 ଦିନେ ସରେଇଛନ୍, ସେଥିର୍ଲାଗି 5 ଦିନ ତ କାମ କରିଦେମା, ଟୋଟାଲ କାମ ବାହାରି ଯିବା। A plus B ଗୁଟେ ଦିନେ 5 କାମ କରଛନ୍, 4, 1, 5। A ଗୁଟେ ଦିନେ କେତେ କାମ କରଛନ୍? 4 କାମ। B ଗୁଟେ ଦିନେ 1 କାମ କରଛନ୍। ଦୁଇ ଲୋକ୍ ମିଶିକରି ଗୁଟେ ଦିନେ କେତେ କାମ କରଛନ୍? 4, 1, 5 କାମ। 5 ଦିନେ କେତେ କାମ କରବେ? 5 ପଞ୍ଚା 25। 25 ହଉଛେ କାଣା? ଟୋଟାଲ କାମ ଏଟା। 25 ହଉଛେ ଟୋଟାଲ କାମ, ବୁଝିହେଲା? କ୍ୱେଶ୍ଚିନ୍ ବୋଲଛେ, A ଏକଲା ସେ କାମକେ କେତେ ଦିନେ କରିପାରବା ବୋଲଛେ। A ଗୁଟେ ଦିନେ କେତେ କାମ କରଛେ? 4 କାମ କରଛେ। ଟୋଟାଲ କାମ କେତେ? 25। ଦେଖ, A plus B ଗୁଟେ ଦିନେ ମିଶିକରି 5 କାମ କରଛନ୍। 5 ଦିନେ କେତେ କାମ କଲେ? 5 ପଞ୍ଚା 25 କାମ ହଉଛେ ଟୋଟାଲ କାମ। କ୍ୱେଶ୍ଚିନ୍ ବୋଲଛେ, A ଏକଲା ସେ କାମକେ କେତେ ଦିନେ କରିପାରବା ବୋଲଛେ। A ଗୁଟେ ଦିନେ କେତେ କାମ କରଛେ? 4 କାମ କରଛେ। ଟୋଟାଲ କାମ କେତେ? 25। 25 କେତେ ଦିନେ କରିପାରବା? 25 ବାଇ 4। 4 ପଞ୍ଚା 20। 5, 5 ବାଇ 4। ହେଲା? ଆଜି କାଣା ହେଲା, ମୋର୍ କାଲକୁଲେସନ୍ ଖାଲି ଭୁଲ୍ ହଉଛେ ନ ଆଜି। ଏତ୍କି ଟିକେ କର୍ ମିଷ୍ଟେକ୍ ହେଲା କି ଏକ୍ଜାମ୍ କ୍ୱାଲିଫାଏ ନି କରି ହୁଏ। 424, 5 4 ଗଲା, 6, 1/40 ହଉଛେ ଆନ୍ସର୍। କରେକ୍ଟ ଅପସନ୍ ହଉଛେ କେନ୍ଟା? ଏ। 6, 1/40 ହେଲା। 424, 5 4 ଗଲା, ଏକ ଅଗଲିଟା ଉପରେ ଲେଖିଦେନା, ଯଦି ବାୟା କରିଥିନା ତଲେ ଲେଖିଦେନା। ଇଟା ଆଗରୁ ମୁଇଁ କହିସାରିଛେଁ। କ୍ୱେଶ୍ଚିନ୍ ମୁଇଁ ଆରବାର ରିପିଟ୍ କରିଦେଉଛେଁ, କାଁ ବୋଲଛେ ଯେ ଦେଖ, ଦୁଇଟା ୱାର୍କର ଅଛନ୍ ଏ ଆର୍ ବି, ସେମାନେ ମିଶିକରି ଗୁଟେ କାମକେ 5 ଦିନେ ସରୁଛନ୍। ଏ ତାର୍ ଦୁଇ ଗୁଣା କାମ କରୁଛେ, ଆର୍ ବି ତାର୍ 1/3 କାମ କଲେ ସେମାନେ 3 ଦିନେ ସରେଇ ପାରବେ। ତ ଏକଲା ଏ କେତେ ଦିନେ ସେ କାମକେ ସରେଇ ପାରବା ବୋଲଛେ। ତ ଲେଖିଦେନା ଏ ପ୍ଲସ୍ ବି ଇଣ୍ଟୁ 5 ଦିନ, 2a plus b/3 is equal to 3 ଦିନ। ଗୁଣନ କରିଦେନା କେତେ? 5a 5b is equal to 6ab। କଟେଇଦେନା 1, 1a is equal to 4b, ଏ ର 4, ବି ର 1, ଉଲ୍ଟେଇ ଦେନା। ତ ଏ ପ୍ଲସ୍ ବି ମିଶିକରି ଗୁଟେ ଦିନେ ପାଞ୍ଚ କାମ କରଛନ୍, କାମ ସରିଛେ 5 ଦିନେ। ଏ ପ୍ଲସ୍ ବି ଗୁଟେ ଦିନେ ପାଞ୍ଚ କାମ କଲେ, 5 ଦିନେ କେତେ କାମ କଲେ? 5 ପଞ୍ଚା 25 କାମ। ଟୋଟାଲ କାମ ହଉଛେ 25। ଏ ରଟା ପଚରିଛେ କ୍ୱେଶ୍ଚିନ୍। ଏ ଏକଲା ସେ କାମ କେତେ ଦିନେ କରିପାରବା ବୋଲଛେ। 25/4 is equal to, ଏ ଗୁଟେ ଦିନେ ଚାର୍ କାମ କରିଛେ, 25/4 is equal to 6, 1/4। ଯଦି କ୍ୱେଶ୍ଚିନ୍ ବି ରଟା ପଚରିଥିଲେ କାଁ ବୋଲିଥିତା ଆମେ? ବି ରଟା ବାହାର କରିଦେଇଥିତା, ବି is equal to 25, ବି ଗୁଟେ ଦିନେ କେତେ କାମ? 1। 25 କାମ କି ନି? ଟୋଟାଲ ହଉଛେ 25 କାମ, ବି ଗୁଟେ ଦିନେ କେତେ କାମ? ଏକ କାମ। ବୋଲେ 25/1 is equal to 25 ଦିନ। ବି ସେ କାମକେ 25 ଦିନେ କରୁଛେ, ଏ ସେ କାମକେ 6, 1/4 ଦିନେ କରୁଛେ। କ୍ୱେଶ୍ଚିନ୍ ଆମକେ ଏ ରଟା ପଚରିଛେ, ସେଥିର୍ଲାଗି 6, 1/4 ହଉଛେ ଆନ୍ସର୍। ବୁଝିହେଲା? I Hope କାହାର କିଛି ଡାଉଟ୍ ନି ଥିବା। ଚାଲ ନେକ୍ସଟ କ୍ୱେଶ୍ଚିନ୍ କର୍ମା। କ୍ୱେଶ୍ଚିନ୍‌କେ ଫାର୍ଷ୍ଟ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ। ବୁଝିହେଲା? ଚଲ। ଇଟା ଟିକେ ଅଲଗା ଟାଇପ୍‌ର କ୍ୱେଶ୍ଚିନ୍ ପିଲାମାନେ, ଇଟା ଟିକେ ଅଲଗା ଲେଖବାକେ ପଡ଼ବା ଆମକୁ ମାନକେ। A start a work and left after 2 days and remain work is done by B in 9 days. If A left after 3 days, then B complete the remaining work in 6 days. Then in how many days A and B complete this work alone ବୋଲଛେ। କ୍ୱେଶ୍ଚିନ୍‌କେ ମୁଇଁ ବୁଝେଇ ଦଉଛେ ନିଜର ଭାଷାନେ କାଁ ବୋଲଛେ। ଏ ଗୁଟେ କାମକେ ଆରମ୍ଭ କଲା ଆରୁ ଲେଫ୍ଟ ହେଇଗଲା 2 ଦିନ ପରେ, ବୋଲେ ଏ 2 ଦିନ ତ କାମ କଲା ଆରୁ ପଲାଲା ତା ପଛେ। And B remaining work in done by B। ତ ସେ ବି କାଣା କଲା, ସେ ଅଗଲିଲା କାମକେ 9 ଦିନେ ପୁରା କରିଦେଲା ବୋଲଛେ, 9 ଦିନେ ପୁରା କଲା। କ୍ୱେଶ୍ଚିନ୍ ବୋଲଛେ, ଏତେ ଦୂର ତକ୍ ରିଆଲିଟି ଦେଇଛେ ଆମକେ। ଇନୁ ଦୁଇଟା କନସେପ୍ଟ ୟୁଜ୍ ହେଇଛେ। ତ ଏ ରୁ 9 ଦିନ ତକ୍ ଇଟୁ ଗୁଟେ କନସେପ୍ଟ ୟୁଜ୍ ହେଇଛେ, ଇଟା ହଉଛେ ରିଆଲିଟି ଦେଇଛେ କ୍ୱେଶ୍ଚିନ୍। ଆର୍ ଇଫ୍ ନୁ ଯେନ୍ ଷ୍ଟାର୍ଟ ହେଇଛେ 6 ଡେ ତକ୍, ଇଟା ହଉଛେ ଇମାଜିନାରୀ, ବୋଲେ ଭାବବାରଟା। ଆକ୍ଚୁଆଲି ରିଅଲରେ ସେମାନେ ଏ 2 ଦିନ ତକ୍ କାମ କରି କରି ପଲେଇଛେ, ଆର୍ ବି ସେ ଅଗଲିଲା କାମକେ 9 ଦିନେ କରିଛେ। କ୍ୱେଶ୍ଚିନ୍ ବୋଲଛେ, ଯଦି ଏ 3 ଦିନ ପରେ ଯଦି ପଲେଇଥିତା ବୋଇଲେ, ବି ସେ କାମ ଅଗଲିଲା କାମକେ 6 ଦିନେ କରିଦେଇଥିତା ବୋଲଛେ, ବୋଲେ ଭାବିଛେ କ୍ୱେଶ୍ଚିନ୍। ତ କେତେ ଦିନେ ଏ ଆର୍ ବି ଦୁଇ ଲୋକ୍ ମିଶିକରି ସେ କାମକେ ଏକଲା ଏକଲା କରିପାରବେ ବୋଲଛେ। ଚଲୋ କ୍ୱେଶ୍ଚିନ୍ କର୍ମା, ଫାର୍ଷ୍ଟ ଲେଖମା ପିଲାମାନେ। ଏ କେତେ ଦିନ ତକ୍ କାମ କଲା? 2 ଦିନ ତକ୍ ଲେଖିଦେମା। ଏ 2 ଦିନ ତକ୍ କାମ କରି କରି ପଲେଇଛେ, ତାହେଲେ A into 2 days plus B କେତେ ଦିନ ତକ୍, ବି ଅଗଲିଲା କାମକେ କେତେ ଦିନ କରିଛେ? 9 ଦିନ, ପ୍ଲସ୍ ବି ଇଣ୍ଟୁ 9 ଦିନ। ବୁଝିହେଲା? ଫେନ୍ ଭାବବାରଟା ଏବେ କାଣା ଦେଇଛେ? ଏ ଯଦି 3 ଦିନ ତକ୍ ଯଦି କାମ କରିଥିତା ବେଲେ, ବି ସେ କାମକେ କେତେ ଦିନେ କରିଥିତା? 6 ଦିନେ, ବି ଇଣ୍ଟୁ 6 ଦିନ କରିଦେମା, ବାହାରି ଯିବା ଏବେ। 2a plus 9b is equal to 3a plus 6b। ବୁଝିହେଲା? 3a ଅଛେ, 3a କେ ଇଆଡ଼କେ ଆନଲେ କାଣା ମାଇନସ୍ ହେଇଯିବା, ଖାଲି a ହେଇଯିବା, 9b କେ ଇଆଡ଼କେ ଆନଲେ କାଣା ହେଇଯିବା? ମାଇନସ୍ 3b ହେଇଗଲା ଏବେ। ଏବେ ଇଟା ଟାଇମ୍‌ରଟା ଦେଇଛେ, ଟାଇମ୍ ବୋଇଲେ ଦିନରଟା ବାହାର କରିଥିନା। ଇନୁ ଆମେ ଇଫିସିଏନ୍ସି ବାହାର କଲେ କାଣା ହେବା? ଉଲ୍ଟି ଯିବା ଏଇଟା। A ରଟା କେତେ ହେଇଯିବା? 3 ହେଇଯିବା। B ରଟା କେତେ? 1 ହେଇଯିବା। A by B is equal to 3 by 1। ବୋଇଲେ A ଗୁଟେ ଦିନେ ତିନ୍ କାମ କରିଛେ, B ଗୁଟେ ଦିନେ ଏକ କାମ କରିପାରଛେ। A by B is equal to କେତେ ହେଲା? 3 ବାଇ 1। ବୁଝିହେଲା? ଏ ଦୁଇ ଲୋକର ଇଫିସିଏନ୍ସି। କ୍ୱେଶ୍ଚିନ୍ କାଁ ବୋଲଛେ ଯେ A and B ଏକଲା ଏକଲା ସେ କାମକେ କେତେ ଦିନେ କରିପାରବେ ବୋଲଛେ। ତ ଆମେ କାଣା କର୍ମା, ଏବେ ଟୋଟାଲ କାମ ବାହାର କରିଦେମା। ଟୋଟାଲ କାମ ବାହାର କଲେ କାଣା ହେବା? ଏ କାଣା କରିଛେ ପିଲାମାନେ? 2 ଦିନ ତ କାମ କରିଛେ। ଲେଖି ଦଉଛେଁ ପିଲାମାନେ ମୁଇଁ। ତ ଇନେ ଗୁଟେ ଇଜି ଜିନିଷ୍ ଯଦି ବୁଝବାର୍ ଲାଗି ହେଲେ ତମେ ଦେଖ, ଏ ଗୁଟେ କାମକେ କେତେ ଦିନେ ସରେଇଛେ? 2 ଦିନ ତ କାମ କରିଛେ। ଆର୍ ବି ସେ କାମକେ କେତେ ଦିନେ ସରେଇଛେ, ଅଗଲିଲା କାମକେ? 9 ଦିନେ। ଏତେ ଲେଖିଦେଲ, ଫାର୍ଷ୍ଟ ଏତେ ଲେଖିଦିଅ। ତାପରେ ସେ କାଣା କର, ଏ ଜାଗା ନା କେତେ ବାହାରିଛେ? 3, ବି ଜାଗା ନା 1। ଏତ୍କି ଜିନିଷ୍ ଲେଖିଦେଲ ବୋଲେ ଆନ୍ସର୍ ବାହାରିଗଲା ପାରେ। ଇନୁ ଆର୍ ସେ କାଣା, ଯଦି ବି ଆମେ ଟୋଟାଲ ୱାର୍କ ଯଦି ବାହାର କର୍ମା ବୋଲେ ଲମ୍ବା ହେଇଯିବା କ୍ୱେଶ୍ଚିନ୍ ଆର୍ ଅଧିକା। ତ ଆମେ ସର୍ଟକଟ୍ ଟ୍ରିକ୍ ନେ କର୍ମା, ଟାଇମ୍ ବଞ୍ଚାବାର୍ ଲାଗି। ତ ଆମେ ଇ ଟ୍ରିକ୍ ନେ କର୍ମା, ଏଇଟା ଇଜିଟା ଆର୍ ଭଲ୍ ଟ୍ରିକ୍ ଗୁଟେ। ଦେଖ, ଏ ଜାଗା ନା କେତେ? 3 ଲେଖିଦେମା, 3 ଇଣ୍ଟୁ 2 ହେଇଗଲା, ପ୍ଲସ୍ ବି ଜାଗା ନା କେତେ ଲେଖ୍ମା? 1 ଲେଖିଦେମା, ବି ଇଣ୍ଟୁ 9। 2 ତିରି 6 ପ୍ଲସ୍ 9 ଏକେ 9। 9 6 କେତେ ହେଇଗଲା? 15 ଦିନ ହେଇଗଲା। ବୁଝିହେଲା ଏବେ? ବାହାରିଗଲା ଏଇଟା। ଏ 15 ଦିନ ବେଲେ ଏଇଟା କାଣା? ଏଇଟା ଟୋଟାଲ କାମ ହେଲା। ଦେଖ ପିଲାମାନେ, ଟୋଟାଲ କାମ ବାହାର କରବାର ଆର୍ ଗୁଟେ ବି ରାସ୍ତା ଅଛେ, ମୁଇଁ କହି ଦଉଛେଁ। ହେଲେ ଇଟା ହଉଛେ ଇଜି ଜିନିଷ୍। ଇ ଯେନ୍ ଟ୍ରିକ୍ ଦେନି, ଇଟା ହଉଛେ ଇଜି ଜିନିଷ୍ ବେଲେ ଇଜି ନେ ବାହାରି ଯିବା। ତ ଇନୁ ଆର୍ ଗୁଟେ ରାସ୍ତା ହଉଛେ କାଣା? ଏ ଗୁଟେ ଦିନେ କେତେ କାମ କରିଛେ? ତିନ୍ କାମ କରିଛେ। 2 ଦିନେ କେତେ କାମ କରବା? ଛଅ କାମ କରବା। ବି ଗୁଟେ ଦିନେ କେତେ କାମ କରିଛେ? ଏକ କାମ କରିଛେ। 9 ଦିନେ କେତେ କାମ? ନଅ କାମ। ଏବେ 9 ଆର୍ 6କେ ମିଶେଇ ଦେଲେ କେତେ? 15। 15 ହଉଛେ କାଣା? ଟୋଟାଲ କାମ। ଏନ୍ତା କଲେ ବି 15 ଏକା ବାହାରିବା ଆନ୍ସର୍, ହେଲା। ଟୋଟାଲ କାମ କେତେ? 15। ଏବେ କ୍ୱେଶ୍ଚିନ୍ ବୋଲଛେ ସେମାନେ ଏକଲା ଏକଲା କେତେ ଦିନ କରିପାରବେ ବୋଲଛେ। ଏ ରଟା ବାହାର କଲେ କେତେ ହେବା? ଏ ଗୁଟେ ଦିନେ କେତେ କାମ କରିଛେ? ତିନ୍ କାମ କରିଛେ। 15 ଦିନେ କେତେ, 15 କାମ କେତେ ଦିନ କରବା? ଟୋଟାଲ ୱାର୍କ 15 ବାଇ 3 is equal to 3 ପଞ୍ଚା 15 ବୋଲେ 5 ଦିନ। ଆର୍ ବି ରଟା କେତେ ଦିନେ? ବି ଗୁଟେ ଦିନେ କେତେ କାମ କରିଛେ? ୱାନ୍ କାମ। 15 ଦିନେ 15 ବାଇ 1 is equal to କେତେ? 15 ଦିନ। ଆନ୍ସର୍ କେତେ ବାହାରିଲା? 5 ଦିନ ଆର୍ 15 ଦିନ। ଅପସନ୍ ହଉଛେ କେନ୍ଟା? ଏ, ଏ ହଉଛେ ଅପସନ୍, 5 ଆର୍ 15। ଠିକ୍ ଅଛେ, ବୁଝିହେଲା? ଆର୍ ପାରେ କ୍ୱେଶ୍ଚିନ୍‌କେ ରିପିଟ୍ କରି ଦଉଛେଁ ପିଲାମାନେ। ଏ ଗୁଟେ କାମକେ ଆରମ୍ଭ କଲା, 2 ଦିନ ପରେ କାମ ଛାଡ଼ି କରି ପଲାଲା। ଏବେ ଯେନ୍ ଅଗଲିଲା କାମକେ କିଏ କଲା? ବି। କେତେ ଦିନେ? 9 ଦିନେ କରିପାରିଲା ଅଗଲିଲା କାମକେ। ହେଲେ ବୋଲଛେ କ୍ୱେଶ୍ଚିନ୍, ଯଦି ବି ଏ 3 ଦିନ ପରେ ପଲେଇଥିତା ବୋଲେ ବି ସେ କାମକେ 6 ଦିନେ କରିଦେଇଥିତା ବୋଲଛେ ସେ ଅଗଲିଲା କାମକେ, ତ କେତେ ଦିନ ଏ ଆର୍ ବି ଏକଲା ଏକଲା ସେ କାମକେ କରିପାରବେ ବୋଲଛେ। ଲେଖିଦେନା ଆମେ, ଏ 2 ଦିନ ତ କାମ କଲା ଲେଖିଦେନା, ବି 9 ଦିନ ତ କାମ କଲା ଲେଖିଦେନା, ଏ 3 ଦିନ ତ କାମ କଲେ ବି ସେ ଅଗଲିଲା କାମକେ 6 ଦିନେ କରିପାରସି ଲେଖିଦେନା, ଇଣ୍ଟୁ ଗୁଣନ କରିଦେନା, 2A 9B 3A 6B। ଉଲ୍ଟେଇ ଦେନା। ଏବେ ରେସିଓ ବାହାର କଲା କେତେ କେତେ ହେଲା ଏଟା? 3Aକେ ଇଆଡ଼କେ ଆନଲା କେ 3ନୁ 2 ଗଲେ 1, A ହେଇଗଲା। 9Bକେ ଇଆଡ଼କେ ନେଲା କେତେ ହେଲା? 9ରୁ 6 ଗଲେ 3। A is equal to 3B। ଏବେ ଟାଇମ୍‌ରଟା ଦେଇଛି, ଆମେ ଇଫିସିଏନ୍ସି କରିଦେନା ବୋଲେ ଉଲ୍ଟେଇ ଦେନା। ଏରଟା 3 ହେଇଗଲା, ବିରଟା 1 ହେଇଗଲା, 3 ବାଇ 1। ଏ ଗୁଟେ ଦିନେ ତିନ୍ କାମ କରିଛେ, ବି ଗୁଟେ ଦିନେ ଏକ କାମ କରିଛେ। ଇନୁ ଆମେ ଟୋଟାଲ ୱାର୍କ ବାହାର କରିଦେନା, ଏ ଜାଗାନେ 3 ଲେଖନା, ବି ଜାଗାନେ 1। 9 ଏକେ 9, 3 ଏକେ 3। 2 ତିରି 6, 9 ଏକେ 9, 9 6 15, 15 ହଉଛେ କାଣା? ଟୋଟାଲ କାମ। ଏରଟା ବାହାର କରିଦେନା, ଏ ଗୁଟେ ଦିନେ ତିନ୍ କାମ କରିଛେ, 15 ଦିନେ କେତେ କାମ କରବା? 15 ବାଇ 3 is equal to 5 ଦିନ। ବି ଗୁଟେ ଦିନେ ଏକ କାମ କରିଛେ, 15 କାମକେ କେତେ ଦିନେ କରବା? 15 ବାଇ 1 is equal to 15 ଦିନ। ବୁଝି ହେଲା? I Hope ଆର୍ କାହାର କିଛି ଡାଉଟ୍ ନି ଥିବା, ଯଦି କାଣା ଅଛେ ବୋଲେ କମେଣ୍ଟ କରିଦେବ। ଚલો ଏବେ ଏଇ କ୍ୱେଶ୍ଚିନ୍ କର୍ମା। ଏଟା ବି ସେ ସେମ୍ କ୍ୱେଶ୍ଚିନ୍ ଏକା ପିଲାମାନେ, ସେ ସେମ୍ କ୍ୱେଶ୍ଚିନ୍ ଏକା ଏଟା। ତ ଚାଲ ଫାର୍ଷ୍ଟ ନିଜର ଭାଷାନେ ବୁଝମା। A start a work and left working after 4 days. B finish the remaining work in next 18 days. Had A left the work after working for 6 days, then B would have finished the remaining work in next 12 days. Then find in how many days A and B will complete the work alone. ବୁଝିହେଲା ପିଲାମାନେ? ଦେଖ, କ୍ୱେଶ୍ଚିନ୍‌କେ ଫାର୍ଷ୍ଟ ନିଜର ଭାଷାନେ ବୁଝିଦେମା। କ୍ୱେଶ୍ଚିନ୍ କାଁ ବୋଲଛେ ଯେ, କ୍ୱେଶ୍ଚିନ୍ ବୋଲଛେ ଯେ ଏ ଗୁଟେ କାମକେ ଆରମ୍ଭ କଲା ଆରୁ 4 ଦିନ ପରେ ସେ କାମକେ ଛାଡ଼ିଦେଲା ବୋଲଛେ। ବି ଏବେ ସରାଲା, ସେ ଅଗଲିଲା କାମକେ କେତେ ଦିନ? 18 ଦିନ। ଏ ଗୁଟେ କାମକେ ଆରମ୍ଭ କଲା ଆରୁ 4 ଦିନ ପରେ ପଲାଲା, ଛାଡ଼ିକି ଲେଫ୍ଟ ହେଇଗଲା। ବି ଏବେ ସେ ବାକି କାମ, ସେ ଅଗଲିଲା କାମକେ ସରାଲା କେତେ ଦିନ? 18 ଦିନ। ହେଲେ ଯେନ୍ 18 ଦିନ ତକ୍ ଯେନ୍ ଦେଇଛେ, ଇଟା ହଉଛେ ରିଆଲିଟି ଦେଇଛେ, ବୋଇଲେ ଆକ୍ଚୁଆଲି ଏତ୍କି କାମ ହେଇଛେ। ଇ HAD, head ନୁ ଯେନ୍ ଷ୍ଟାର୍ଟ ହେଇଛେ, ଇଟା ହଉଛେ ସେ ଭାବିଛେ ଯେ ଯଦି ବି ଏ 6 ଦିନ ପରେ ଯଦି କାମ କରି କରି ପଲେଇଥିତା ବୋଇଲେ ବି ସେ କାମକେ, ଅଗଲିଲା କାମକେ 12 ଦିନେ କରିଦେଇଥିତା ବୋଲଛେ। ବୁଝିହେଲା? ଇନେ ଦୁଇଟା କନସେପ୍ଟ ୟୁଜ୍ ହଉଛେ, ଗୁଟେ ହଉଛେ ରିଆଲିଟି ଦେଇଛେ ଆର୍ ଗୁଟେ ହଉଛେ ଇମାଜିନାରୀ ଦେଇଛେ। ଗୁଟେ ଏତ୍କି ନେ ହଉଛେ ବୋଲିକି ରିଅଲ୍ ଜିନିଷ୍ ଦେଇଛେ, ଆର୍ ଗୁଟେ ଭାବି ଦେଇଛେ ଯେ ନାଇଁ, ଏତ୍କି ଏତ୍କି ଏ ଯଦି ବି 6 ଦିନ ତକ୍ କାମ କରି କରି ପଲେଇଥିତା ବୋଇଲେ ବି ସେଟାକେ 12 ଦିନେ କରିଦେଇଥିତା ବୋଲଛେ। ଦୁଇଟା ଜିନିଷ୍ ଇନେ ଦେଇଛେ। ତ ଏଇ କ୍ୱେଶ୍ଚିନ୍ କରବାର୍ ଲାଗି ହେଲେ ଫାର୍ଷ୍ଟ ଆମେ ଲେଖ୍ମା। ଏ ଗୁଟେ କାମକେ ଆରମ୍ଭ କଲା, କେତେ ଦିନ ତକ୍ କାମ କରିଛେ ଆର୍ ପଲାଲା? 4 ଦିନ ତକ୍। A into 4 days plus B କେତେ ଦିନେ ସରେଇଛେ ସେ କାମକେ? 18 ଦିନେ। ବି ସେ କାମ କେତେ ଦିନ କରିଛେ ଇଣ୍ଟୁ 18 ଦିନ ଲେଖିଦେନା ଏତେ। Is equal to ଇଆଡ଼େ କେତେ ହେଲା? ଯଦି ଏ ସେ କାମକେ 6 ଦିନ ତକ୍ ଯଦି କରିଥିତା ଆର୍ ପଲେଇଥିତା ବୋଇଲେ ବି ସେ କାମ କେତେ ଦିନେ କରିଥିତା? 12 ଦିନେ କରିଦେଇଥିତା ବୋଲଛେ ସେ ଅଗଲିଲା କାମକେ। 12 ଦିନେ କରିଦେଇଥିତା ବୋଲଛେ। ତ କ୍ୱେଶ୍ଚିନ୍ ବୋଲଛେ ତ ବାହାର କର ଯେ କେତେ କେତେ ଦିନେ ଏ ଆର୍ ବି ମିଶିକରି ସେ କାମକେ ଏକଲା ଏକଲା କରିପାରବେ ବୋଲଛେ। ତାହେଲେ ବାହାର କରିଦେମା। 4 into A, 4A, 18B is equal to କେତେ ହେଲା? 6A is equal to 12B। ଆରେ, ପ୍ଲସ୍ ହେଇଯିବା ଏଇଟା, ପ୍ଲସ୍ 12B। ଏ କେ ଇଆଡ଼କେ ଆନଲେ କେତେ ହେବା? 6ରୁ 4 ଗଲେ 2, 2A is equal to 18B କେ ଇଆଡ଼କେ ଆନଲେ କେତେ ହେବା? 6B ହେଇଯିବା ଏଇଟା। 18ରୁ 12 କାଟିଦେଲେ କେତେ? 6। ଏବେ ଏଇଟା କଟେଇ କଟେଇ ଦେଲେ କେତେ ହେବା ପିଲାମାନେ? 2 ଏକେ 2, 2 ତିରି 6। A is equal to 3B ହେଇଗଲା। ଏବେ ଏଇଟା କାଣା ଦେଇଛେ? ଏଇଟା ଆମେ ଟାଇମ୍ରଟା ଦେଇଛେ। ଇନୁ ଆମେ କାଣା ବାହାର କର୍ମା? ଇଫିସିଏନ୍ସି ବାହାର କର୍ମା। ବୋଇଲେ A by B is equal to କେତେ ହେବା? ଏ ରଟା କେତେ ହେବା? 3 ହେଇଯିବା, ବି ରଟା 1 ହେଇଯିବା, ଉଲ୍ଟି ଯିବା, ହେଲା। ଲେଖି ଦଉଛେଁ, ଏ ବାଇ ବି ରଟା କେତେ? 3 ବାଇ 1। ବୋଇଲେ ଏ ଗୁଟେ ଦିନେ ତିନ୍ କାମ କରୁଛେ, ବି ଗୁଟେ ଦିନେ ଏକ କାମ କରିପାରୁଛେ। କ୍ୱେଶ୍ଚିନ୍ ବୋଲଛେ ଯେ, ଚାଲ ଏବେ ଟୋଟାଲ୍ କାମ ବାହାର କରିଦେମା। A into 4 day plus B into 18 day। ଏଇଟା କ୍ୱେଶ୍ଚିନ୍ ଦେଇଛେ। ଏ ଯଦି ଏଇ କାମ 4 ଦିନ କରିକି ପଲେଇଛେ, ଛାଡ଼ି କରି ପଲେଇଛେ ବୋଲେ, ବି ସେ ଅଗଲା କାମକେ 18 ଦିନ କରିଦେଇଛେ ବୋଲିକି ଦେଇଛେ, ଲେଖିଦେନା ଏତେ। ଏ ଜାଗାନେ 3 ଲେଖମା, ବି ଜାଗାନେ କେତେ? 1 ଲେଖିଦେମା ଏବେ। 3 ଇଣ୍ଟୁ 4 ପ୍ଲସ୍ 1 ଇଣ୍ଟୁ 18 କରିଦେଲେ କେତେ ହେଲା? 4 ତିରି 12 ପ୍ଲସ୍ 18। 12 ପ୍ଲସ୍ 18 କେତେ? 8 2 30। 30 ହଉଛେ କାଣା? 30 ହଉଛେ ଟୋଟାଲ୍ କାମ, ଟୋଟାଲ୍ ୱାର୍କ। ଏ ଜାଗାନେ 3 ଲେଖନା, ବି ଜାଗାନେ 1। 4 ତିରି 12 ହେଇଗଲା, 18 ଏକେ 18, 18 12, 8 2 10, 0 1, 1 2 30। 30 ହଉଛେ ଟୋଟାଲ୍ କାମ। କ୍ୱେଶ୍ଚିନ୍ ବୋଲଛେ ସେମାନେ ଏକଲା ଏକଲା କେତେ ଦିନ ସେ କାମ କରିପାରେ ବୋଲଛେ। ବାହାର କରିଦେମା, ଟୋଟାଲ୍ କାମ ତ ପେଇଗନା 30। 30 ହଉଛେ ଟୋଟାଲ୍ କାମ। ଏ କେତେ ଦିନ କରବା? ଏ ଗୁଟେ ଦିନ ତିନ୍ କାମ କରୁଛେ। 30 କାମକେ କେତେ ଦିନ କରବା? ଏ ଗୁଟେ ଦିନ କେତେ କାମ କରୁଛେ? ନାଇଁ, ନାଇଁ, ଏ ଟୋଟାଲ୍ କାମ ହଉଛେ 30। ଏ ଗୁଟେ ଦିନ କେତେ କାମ କରୁଛେ? ତିନ୍ କାମ କରୁଛେ। ଟୋଟାଲ୍ କାମ କେତେ ଦିନ କରିପାରବା? 30 ବାଇ 3 is equal to 10 ଦିନ। 10 ବାହାରିଗଲା ଏ ରଟା। ଆର୍ ବି ରଟା କେତେ? 30 ବାଇ 1 is equal to 30 ଦିନ ଏକା। ଏ ରଟା 10 ଦିନ, ବି ରଟା 30 ଦିନ। ସି ହଉଛେ ଅପସନ୍, କରେକ୍ଟ ଅପସନ୍। 10 ଆର୍ 30 ଦେଇଛେ, ବୁଝିହେଲା ଏବେ? ଏଭ ପାର କିଛି ଡାଉଟ୍ ନି ଥିବା ନା? ଯଦି ଡାଉଟ୍ ଅଛେ ବୋଲେ ବି ନେକ୍ସଟ କ୍ଲାସ୍ କରିଦେବ। ମୁଁ କ୍ୱେଶ୍ଚିନ୍ କାରବାର ରିପିଟ୍ କରିଦଉଛେ ପିଲାମାନେ। ଏ ଗୁଟେ କାମ 4 ଦିନ କରୁଛେ, 4 ଦିନ ପରେ ପଲାଲା ଛାଡ଼ିକି ବୋଲେ 4 ଦିନ ତକ୍ କାମ କରିଛେ। ବି ସେ ଅଗଲା କାମକେ 18 ଦିନ କରିଛେ। ଏ ଫେନ୍ ଯଦି ବି 6 ଦିନେ କାମ କରିଥିତା, ପଲେଇଥିତା ବୋଇଲେ ବି ସେ କାମକେ 12 ଦିନେ ପୁରା କରିଥିତା। ଇଟା ଆମେ ଲେଖିଦେନା ଏବେ। 4A 18B, 6A 12B। କଟେଇଦେନା ଏବେ, 6ରୁ 4 ଗଲେ 2, 18ରୁ 12 ଗଲେ 6B ଲେଖିଦେନା। 2 କେତେ 2 3 6, 1 3 ହେଇଗଲା, 1:3। ତ ଯଦି ଆମେ ଟାଇମ୍ରଟାକେ ଏଫିସିଏନ୍ସି ବାହାର କର୍ମା ବୋଇଲେ କେତେ ହେଲା? Aରଟା 3, Bରଟା 1, 3/1। A ଗୁଟେ ଦିନ ତିନ୍ କାମ କରିଛେ, B ଗୁଟେ ଦିନ ଏକ କାମ କରିଛେ। ଏବେ ଟୋଟାଲ୍ କାମ ବାହାର କରିଦେନା ଲେଖିକରି। A 4 ଦିନ ତକ୍ କାମ କରିଛେ, B ସେ କାମକେ 18 ଦିନ କରୁଛେ, ଅଗଲା କାମକେ ବୋଲିକି ଲେଖିଦେନା। A ଜାଗାନେ 3 ଲେଖନା, B ଜାଗାନେ 1 ଲେଖନା। 4 ତିରି 12 ହେଇଗଲା, 18 ଏକେ 18 ହେଇଗଲା, 12 18 30, 30 ଟୋଟାଲ୍ କାମ। ଏବେ Aରଟା ବାହାର କଲେ କାଣା ନା, A ଗୁଟେ ଦିନେ କେତେ କାମ କରିଛେ? ତିନ୍ କାମ କରିଛେ। 30 କାମକେ କେତେ ଦିନ କଲା? 30/3 କଲାକେ 10 ଦିନ ବାହାରିଗଲା। Bରଟା, B ଗୁଟେ କାମକେ କେତେ ଦିନ କରିଛେ? ଏକ କାମ। 30 କାମକେ କେତେ ଦିନ କରବା? 30/1 is equal to 30 ଦିନ। 10 ଦିନ ଆର୍ 30 ଦିନ ହଉଛେ କରେକ୍ଟ ଆନ୍ସର୍। ବୁଝିହେଲା? I Hope ଆର୍ କାହାର କିଛି ଡାଉଟ୍ ନି ଥିବା। ଡାଉଟ୍ ଅଛେ ବୋଇଲେ କମେଣ୍ଟ କରିଦେବ, ମୁଇଁ ନେକ୍ସଟ କ୍ଲାସ୍ ଦେଖିଦେମି ସେଟା। ବୁଝିହେଲା? ତାହେଲେ ନେକ୍ସଟ କ୍ୱେଶ୍ଚନ୍ କର୍ମା। ଫାର୍ଷ୍ଟ କ୍ୱେଶ୍ଚନ୍‌କେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚନ୍ କାଁ ବୋଲଛେ ଯେ, A start a work and left working after 4 days. Then B finished the remaining work in next 10 days. Had A left the work after working for 8 days, then B would have finished the remaining work in next 5 days. Then find in how many days A and B would alone complete the whole work ବୋଲଛେ। ଇଟା ସେ ସେମ୍ କ୍ୱେଶ୍ଚନ୍ ଏକା ନ, ଇନେ ଆର୍ କିଛି ଅଲଗା ଜିନିଷ୍ ନାଇଁନ। ସେ ସେମ୍ କ୍ୱେଶ୍ଚନ୍ ଏକା ଇଟା। ତ କ୍ୱେଶ୍ଚନ୍‌କେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚନ୍ କାଁ ବୋଲଛେ ଯେ, A ଗୁଟେ କାମକେ ଆରମ୍ଭ କଲା ଆରୁ 4 ଦିନ ପରେ ପଲାଲା ଛାଡ଼ିକରି। ତାପଛେ B ସେ କାମକେ, ଅଗଲା କାମକେ 10 ଦିନେ ପୁରା କଲା ବୋଲଛେ। ତ ଯଦି ବି A ସେ କାମକେ 8 ଦିନ ଯଦି କାମ କରି କରି ପଲେଇଥିତା ବୋଇଲେ B ସେ କାମକେ, ଅଗଲା କାମକେ 5 ଦିନେ କରିଦେଇଥିତା ବୋଲଛେ। ତ ବାହାର କର ଯେ କେତେ କେତେ ଦିନେ A ଆର୍ B ଏକଲା ଏକଲା ସେ ଟୋଟାଲ୍ କାମକେ କରିପାରବେ ବୋଲଛେ। ତ ଇନୁ ଏତେ ଦୂର ତକ୍ ଦେଇଛେ, ରିଆଲିଟି ଦେଇଛେ, ଆର୍ ଇ ହେଡ୍ ଇନୁ ଯେନ୍ ଷ୍ଟାର୍ଟ କରିଛେ, ଇଟା ହଉଛେ ଇମାଜିନାରୀ ଦେଇଛେ ପିଲାମାନେ। ବୋଇଲେ ଆକ୍ଚୁଆଲି ରିଆଲିଟି କେତେ ଅଛେ? A 4 ଦିନ ତକ୍ କାମ କରି କରି ପଲେଇଛେ ଆର୍ B ସେ କାମକେ 10 ଦିନେ ପୁରା କରିଛେ। ହେଲେ ସେ ଇମାଜିନାରୀ ବୋଇଲେ ସେ ଭାବବାଟା କେତେ ଭାବିଛେ, କ୍ୱେଶ୍ଚନ୍ ଭାବି ଦେଇଛେ ଯେ A ଯଦି ବି 8 ଦିନ କାମ କରି ଯଦି ପଲେଇଥିତା ବୋଇଲେ B ସେ ବାକି କାମକେ 5 ଦିନେ କରିଦେଇଥିତା ବୋଲଛେ। ତ ବାହାର କର ଯେ କେତେ କେତେ ଦିନ A ଆର୍ B ଏକଲା ଏକଲା ସେ କାମକେ କରିପାରବେ ବୋଲଛେ। ବୁଝିହେଲା? ଚାଲ କ୍ୱେଶ୍ଚନ୍ କର୍ମା, ଲେଖମା ଫାର୍ଷ୍ଟ। A 4 ଦିନ ତକ୍ କାମ କରିଛେ, ତାପଛେ ଥୁନା ପଲେଇଛେ, A into 4 day plus B କେତେ ଦିନ କରିଛେ ସେ ଅଗଲା କାମକେ? 10 ଦିନ, B into 10 ଦିନ ଲେଖିଦେନା ଆମେ, is equal to. ଫେନ୍ କାଁ ବୋଲଛେ କ୍ୱେଶ୍ଚନ୍ ଯେ A ଯଦି ବି 8 ଦିନ ତକ୍ ଯଦି କାମ କରିଥିତା ବୋଇଲେ B ସେ କାମକେ କେତେ ଦିନ କରିପାରିଥିତା? 5 ଦିନ। ବୁଝିହେଲା? ଏବେ ଗୁଣନ କରିଦେନା, 4A plus 10B is equal to 8A is equal to 5B। ବୁଝିହେଲା? ଇ ପ୍ଲସ୍ is equal to ଅଛେ, ପ୍ଲସ୍ is equal to. ଏବେ ଏନେ କେତେ ଅଛେ? 8A ଅଛେ, ଇଆଡ଼କେ ଗଲେ କେତେ ହେବା? ଆଚ୍ଛା, 4A ହେଇଯିବା। 8ରୁ 4 ଗଲେ 4, ତ ହେଥିଲାଗି 4A ଲେଖିଦେନି ମୁଇଁ। 10B ଅଛେ, ଇଆଡ଼କେ ଆନଲେ ମାଇନସ୍ ହେଇଗଲା, 10ରୁ 5 ଗଲେ 5B। ଇଟା ତ ଏବେ ଆର୍ ନି କଟେନ, ସେଥିର୍ଲାଗି ଇଟା ହଉଛେ କାଏଁଟା? ଟାଇମ୍ରଟା ଦେଇଛେ। ଇନୁ ଆମେ ଏଫିସିଏନ୍ସି ବାହାର କରିଦେମା। ଏଫିସିଏନ୍ସି ବାହାର କଲେ କାଣା ଉଲ୍ଟି ଯିବା ଏଟା। A by B is equal to କେତେ ହେଇଯିବା ଏଟା? A ରଟା ହେଇଯିବା କେତେ? 5। B ରଟା ହେଇଯିବା କେତେ? 4। ବୁଝିହେଲା ଏବେ? ବୋଇଲେ A ଗୁଟେ ଦିନେ 5 କାମ କରୁଛେ, B ଗୁଟେ ଦିନେ 4 କାମ କରିପାରୁଛେ। ଏଇ ଲୋକର ଏଫିସିଏନ୍ସି ବାହାରିଗଲା। ଚାଲ ଏବେ ଲେଖିଦେମା, ଟୋଟାଲ୍ କାମ ବାହାର କରିଦେମା କେତେ ଯେ। A ଗୁଟେ ଦିନେ କେତେ କାମ କରୁଛେ? A 4 ଦିନ ତକ୍ କାମ କରିଛେ, ଆର୍ B ସେ ଅଗଲିଲା କାମକେ 10 ଦିନ ତକ୍ କରିଛେ, ଇଣ୍ଟୁ 10। ଏବେ A ଜାଗାନେ କେତେ ଲେଖମା? 5। B ଜାଗାନେ କେତେ? 4। 5 ଚଉ କେତେ? 20, 10 ଚଉ 40। 40 ଦୁଇ କେତେ? 60। 60 ହଉଛେ କାଣା? ଏଇଟା ହଉଛେ ଟୋଟାଲ୍ ୱାର୍କ, ହେଲା। ଟୋଟାଲ୍ ୱାର୍କ ହଉଛେ 60। ଏବେ ଏକଲା ଏକଲା କେତେ ଦିନ କରିପାରେ ବୋଇଲେ ଟୋଟାଲ୍ କାମ ନୁ ବାଇ କରିଦେମା। A ରଟା ବାହାର କଲେ କେତେ ହେବା? A ରଟା 60 ବାଇ A ଗୁଟେ ଦିନେ କେତେ କାମ କରିଛେ? 5 କାମ। ପୁରା 5। ବୋଇଲେ A 12 ଦିନେ ସେ କାମ କରିପାରବା, B କେତେ ଦିନେ କରବା? 60 ବାଇ 4। 15 ଦିନେ। ଏ ସେ କାମକେ 12 ଦିନେ, ବି ସେ କାମକେ 15 ଦିନେ। 12 ଦିନ, 15 ଦିନ ହଉଛେ ଆନ୍ସର। ଏ ହଉଛେ କରେକ୍ଟ ଅପସନ୍ ହେଲା। 12, 15 ଦେଇଛେ। କ୍ୱେଶ୍ଚିନ୍ ମୁଇଁ ଫେର୍ ରିପିଟ୍ କରିଦେଉଛେ, ସେମ୍ କ୍ୱେଶ୍ଚିନ୍ ଏକା ପିଲାମାନେ ଏଇଟା। ଏ ଗୁଟେ ଦିନ 4 ଦିନ ତକ୍ କାମ କଲା, ଆର୍ ବି ସେ ଅଗଲା କାମକେ 10 ଦିନେ ପୁରା କରିଦେଲା। କ୍ୱେଶ୍ଚିନ୍ ବୋଲଛେ, ଯଦି ବି ଏ 8 ଦିନ ତକ୍ ଯଦି କାମ କରିଥିତା ବୋଲେ, ବି ସେ କାମକେ 5 ଦିନେ ସରେଇଥିତା ବୋଲଛେ। ଲେଖିଦେନା ଆମେ 4A 10B କରିଦେନା, 8A 5B କରିଦେନା। 8A କେ ଇଆଡ଼କେ ଆନିକରି ମାଇନସ୍ କରିଦେନା, କେତେ ହେଲା? 4A ହେଇଗଲା, 8ରୁ 4 ଗଲା 4। 10B କେ ଇଆଡ଼କେ ଆନିନା ମାଇନସ୍ କରିଦେନା, 10ରୁ 5 ଗଲା 5B। ତ ଉଲ୍ଟେଇ ଦେନା ଏବେ ଏଇ ଜିନିଷ୍, ଇଫିସିଏନ୍ସି ବାହାରି ହେଇଗଲା। ଏ ରଟା 5 ହେଇଗଲା, ବି ରଟା 4 ହେଇଗଲା। ଏ ପ୍ଲସ୍ ବି, ଏ ଗୁଟେ ଦିନେ 5 କାମ କରିଛେ, ବି ଗୁଟେ ଦିନେ 4 କାମ କରିପାରଛେ, ହେଲା। ତ ଟୋଟାଲ୍ କାମ ବାହାର କରିଦେନା, ଏ ଜାଗାନା 5 ଲେଖନା, ବି ଜାଗାନା 3 ଲେଖନା, 5 ଚଉକ 20, 4 ଦଶା 40, 40 2 କେତେ? 60। 10ରୁ 40 ହେଇଗଲା, 40 ଗୋଟେ 60, 60 ହଉଛେ ଟୋଟାଲ୍ ୱାର୍କ। ଏ ରଟା ବାହାର କରନା, ଏ ଟୋଟାଲ୍ କାମ 60 କେତେ ଦିନ କରିପାରବା? ଏ ଗୁଟେ ଦିନ 5 କାମ କରିଛେ, 60 କାମ କେତେ ଦିନ କରବା? 60 ବାଇ 5 ହେଇଗଲା 12 ଦିନ। ବି ଟୋଟାଲ୍ କାମ 60, ଦିନକେ କରୁଛେ ଚାରଟା କାମ, ଟୋଟାଲ୍ କାମ କେତେ ଦିନ କରବା? 60 is equal to 4 is equal to 15 ଦିନ। 12 ଦିନ, 15 ଦିନ କରେକ୍ଟ ଆନ୍ସର, ବୁଝିହେଲା? ଠିକ୍ ଅଛେ। I Hope କାହାର କିଛି ଡାଉଟ୍ ନି ଥିବା। ଡାଉଟ୍ ଥିଲେ କମେଣ୍ଟ କରିଦେବ ଆରୁ। ଠିକ୍ ଅଛେ, ନେକ୍ସଟ କ୍ୱେଶ୍ଚନ୍ କର୍ମା। ଏଟା ଟିକେ ଅଲଗା ଟାଇପ୍‌ର କ୍ୱେଶ୍ଚନ୍ ପିଲାମାନେ, ଏଟାକେ ଟିକେ ବୁଝବାକେ ପଡ଼ବା। ଇ କ୍ୱେଶ୍ଚନ୍‌କେ ଟିକେ ଭଲସେ ଟିକେ ବୁଝବାକେ ପଡ଼ବା, କନସେପ୍ଟ କ୍ଲିୟର କରବାକେ ପଡ଼ବା। ତ ତାପରେ ତୁମେ ଏକ୍ଜାମରେ ଯେନ୍ତା କ୍ୱେଶ୍ଚନ୍ ଆସିଲେ ବି କରିଦେଇ ପାରବ। ତ ଦେଖ, କ୍ୱେଶ୍ଚନ୍‌କେ ଫାର୍ଷ୍ଟ ନିଜର ଭାଷାରେ ବୁଝିଦେମା, କ୍ୱେଶ୍ଚନ୍ କାଁ ବୋଲଛେ ଯେ P, Q and R are three typist working simultaneously can type 216 page in 4 hours. In 1 ଘଣ୍ଟା, R can type as many page more than Q and Q can type more than P. R can type as many page in 5 hours, P in 7 hours. In how many page does each of them type per hours ବୋଲଛେ। ତ କ୍ୱେଶ୍ଚନ୍‌କେ ଫାର୍ଷ୍ଟ ନିଜର ଭାଷାନେ ବୁଝମା ଟିକେ। କ୍ୱେଶ୍ଚନ୍ ଟିକେ ବହୁତ ଟିକେ ଗୁନ୍ଦଲେ କରିଦେଇଛେ, ମେନ୍ସର କ୍ୱେଶ୍ଚନ୍ ପିଲାମାନେ, ଏଇଟା ବହୁତ ଟିକେ ଗୁନ୍ଦଲେ ଗୁନ୍ଦଲା କରି ଦେଇଦେଇଛେ, ତ ଆମେ ଟିକେ ଭଲସେ ବୁଝମା କ୍ୱେଶ୍ଚନ୍‌କେ। ଦେଖ, P, Q, R, R, P, Q, R, R ବୋଲିକରି ତିନିଟା ଟାଇପିଷ୍ଟ ଅଛନ୍, ବୋଲେ ତିନିଟା ଲେଖକ ଅଛନ୍। P, Q, R, R, ସେ ତିନି ଲୋକର ନାଁ ହଉଛେ P, Q, R, ତିନିଟା ଲେଖକ ଅଛନ୍। ତ ୱାର୍କିଂ ସାଇମଲ୍ଟେନିୟସ୍, ସାଇମଲ୍ଟେନିୟସ୍‌ର ମିନିଂ ହଉଛେ ବୋଲେ ଏକାଥରକେ। ସାଇମଲ୍ଟେନିୟସ୍‌ର ମିନିଂ ହଉଛେ କାଣା, ଓଡ଼ିଆର ମିନିଂ ହଉଛେ କାଣା? ଏକାଥରକେ, ହେଲା। ତ ତିନିଟା ଟାଇପିଷ୍ଟ ଲେଖକ P, Q, R, R ଏକାଥରକେ ସେମାନେ ଟାଇପ୍ କରିପାରଛନ୍ ବା ଲେଖି ପାରଛନ୍ କେତେଟା ପେଜ୍? 216ଟା ପେଜ୍। କେତେ ଘଣ୍ଟା ନେ? 4 ଘଣ୍ଟା ନେ। ଦେଖ, ଭଲସେ ବୁଝ। P, Q, R, R ବୋଲିକରି ତିନିଟା ଲେଖକ ଅଛନ୍, ସେମାନେ ଏକା ସାଙ୍ଗେ ଯଦି କାମ କଲେ ବୋଲେ 4 ଘଣ୍ଟା ନେ 216ଟା ପେଜ୍ ସେମାନେ ଲେଖି ପାରଛନ୍। ଏତେ ଦୂର ତକ୍ ବୁଝଲ? ଠିକ୍ ଅଛେ। In 1 hour, R can type as many page more than Q. 1 ଘଣ୍ଟା ନେ R ଲେଖି ପାରୁଛେ ଅଧିକା ପେଜ୍ କାଠାନୁ? Q ଠାନୁ। Q ଠାନୁ R ଅଧିକା ପେଜ୍ ଲେଖି ପାରୁଛେ। ଆର୍ Q ଲେଖି ପାରୁଛେ କାରଟା? P ଠାନୁ ଅଧିକା ପେଜ୍ ଲେଖି ପାରୁଛେ। R ଲେଖି ପାରୁଛେ ଯେତେ ପେଜ୍ 5 ଘଣ୍ଟା ନେ, P ସେ ପେଜ୍‌କେ ଲେଖି ପାରୁଛେ 7 ଘଣ୍ଟା ନେ। ତ କେତେଟା ପେଜ୍ ଲେଖା ହେବା? ତ କେତେଟା ପେଜ୍ ଲେଖା ହେବା ଯଦି ସେମାନେ ବି ସେମାନେ ତିନି ଲୋକ୍ ମିଶିକରି 1 ଘଣ୍ଟା ନେ ଟାଇପ୍ କଲେ ବୋଲେ କେତେଟା ପେଜ୍ ଟୋଟାଲ୍ ଲେଖା ହେଇପାରବା ବୋଲଛେ କ୍ୱେଶ୍ଚନ୍। ଆର୍ ପାରେ ଟିକେ ବୁଝ ଭଲସେ। P, Q, R ବୋଲିକି ତିନିଟା ଲେଖକ ଅଛନ୍, ସେମାନେ ଏକା ସାଙ୍ଗେ ଯଦି ମିଶିଲେ ବୋଲେ 216ଟା ପେଜ୍‌କେ 4 ଘଣ୍ଟା ନେ ଲେଖି ପାରଛନ୍। କ୍ୱେଶ୍ଚନ୍ ବୋଲଛେ, ଯଦି R 1 ଘଣ୍ଟା ନେ Q ଠାନୁ ଅଧିକା ପେଜ୍ ଲେଖି ପାରୁଛେ, ଆର୍ Q ଲେଖି ପାରୁଛେ ଅଧିକା ପେଜ୍ P ଠାନୁ ଅଧିକା ଲେଖି ପାରୁଛେ, ବୋଇଲେ R ଲେଖି ପାରୁଛେ ଯେତେ ପେଜ୍ 5 ଘଣ୍ଟା ନେ, P ସେଟାକେ 7 ଘଣ୍ଟା ନେ ଲେଖି ପାରୁଛେ ବୋଲଛେ। ତ ସେ ତିନି ଲୋକ୍ ମିଶିଲେ ବୋଇଲେ କେତେଟା ପେଜ୍ ଘଣ୍ଟାକେ ଲେଖି ପାରବେ ବୋଲଛେ କ୍ୱେଶ୍ଚନ୍। ବୁଝିହେଲା? ତ ପିଲାମାନେ, ଇ କ୍ୱେଶ୍ଚନ୍‌କେ ଫାର୍ଷ୍ଟ ନିଜର ଭାଷାନେ ଫାର୍ଷ୍ଟ ବୁଝିଦେନା ଆମେ କାଁ ବୋଲଛେ। ତ ଇ କ୍ୱେଶ୍ଚନ୍ ବୁଝବାର୍ ଲାଗି ପିଲାମାନେ କନସେପ୍ଟ ଟିକେ ବହୁତ ଜରୁରୀ ପିଲାମାନେ। ଏମିତି ଗୁନ୍ଦଲେ କରି ପଚରିଛେ କ୍ୱେଶ୍ଚନ୍, ତ ଆମେ ସେଥିର୍ଲାଗି ଫାର୍ଷ୍ଟ ଏନେ ଲେଖି ଦଉଛେ କନସେପ୍ଟ କ୍ଲିୟର କରବାର୍ ଲାଗି। P, Q, R, R ତିନି ଲୋକଟା ଲେଖିଦେମା, ହେଲା। P, Q ଆର୍ R, ଇଟା ତିନିଟା ଲେଖକ ଅଛନ୍, ଇମାନେ 4 ଘଣ୍ଟାକେ 216ଟା ପେଜ୍ ଲେଖି ପାରସନ୍। ତ 1 ଘଣ୍ଟାନେ R Q ଠାନୁ ଅଧିକା ପେଜ୍ ଲେଖି ପାରୁଛେ, ଆର୍ କାଣା କରୁଛେ ଦେଖ, ଭଲସେ ବୁଝ ପିଲାମାନେ, ମନ ଧ୍ୟାନ ଦେଇକରି ଦେଖ। ଇଟା ଯଦି ବୁଝି ପାରଲ ବୋଲେ କ୍ୱେଶ୍ଚିନ୍‌କେ ଇଜିନେ କରିଦେବ, ନା ହେଲେ ତମେ ଟୋଟାଲ କରି ଏକା ନି ପାର। ଦେଖ, ଆର୍ କ୍ୱେଶ୍ଚିନ୍ ବୋଲୁଛେ ଯେ R can type as many page more than Q। R ଯେତେ ଅଧିକା ପେଜ୍ ଲେଖି ପାରୁଛେ କାର୍ ଠାନୁ? Q ଠାନୁ। Q ଠାନୁ R ଅଧିକା ପେଜ୍ ଲେଖି ପାରୁଛେ। ତାପଛେ କ୍ୱେଶ୍ଚିନ୍ କାଁ ବୋଲୁଛେ? As Q can type more than P। Q କାଣା କରୁଛେ? ଇ P ନୁ ଅଧିକା ପେଜ୍ ଲେଖି ପାରୁଛେ। କ୍ୱେଶ୍ଚିନ୍ ବୋଲୁଛେ ଯେ R Q ଠାନୁ ଅଧିକା ପେଜ୍ ଲେଖି ପାରୁଛେ 1 ଘଣ୍ଟାନେ, ଆର୍ ସେ Q P ଠାନୁ ଅଧିକା ଲେଖି ପାରୁଛେ 1 ଘଣ୍ଟାନେ ବୋଲୁଛେ। R Q ଠାନୁ ଅଧିକା ଲେଖି ପାରୁଛେ, Q P ଠାନୁ ଅଧିକା ଲେଖି ପାରୁଛେ। ବୁଝିହେଲା? ଏତେ ଜିନିଷ୍ ବୁଝଲ ତ? ଠିକ୍ ଅଛେ। କ୍ୱେଶ୍ଚିନ୍ ପଚାରୁଛେ, R type କରି ପାରୁଛେ ଯେତେ ପେଜ୍ କେତେ ଘଣ୍ଟାନେ? 5 ଘଣ୍ଟାନେ। R କେତେ ଘଣ୍ଟାନେ ଲେଖୁଛେ ପେଜ୍? 5 ଘଣ୍ଟାନେ। R ତଲେ 5 ଘଣ୍ଟା ଲେଖିଦେନା ଆମେ। P କେତେ ଘଣ୍ଟାନେ ଲେଖି ପାରୁଛେ? 7 ଘଣ୍ଟାନେ। କ୍ୱେଶ୍ଚିନ୍ ଦେଇଛେ, R can type as many page in 5 ଘଣ୍ଟା, P in 7 ଘଣ୍ଟା। P କେତେ ଘଣ୍ଟାନେ? 7 ଘଣ୍ଟାନେ। ଦେଖ, କ୍ୱେଶ୍ଚିନ୍ କାଁ ବୋଲୁଛେ, ଭଲସେ ବୁଝ। P, Q, R ବୋଲିକି ତିନିଟା ଟାଇପିଷ୍ଟ ଅଛନ୍, ସେମାନେ 4 ଘଣ୍ଟାନେ 216ଟା ପେଜ୍ କେ ଲେଖି ପାରୁଛନ୍। ତ 1 ଘଣ୍ଟାନେ R Q ଠାନୁ ଅଧିକା ଲେଖି ପାରୁଛେ, Q P ଠାନୁ ଅଧିକା ଲେଖି ପାରୁଛେ। R ଯଦି 5 ଘଣ୍ଟା ଟାଇପ୍ କରି ପାରଲା ବେଲେ P 7 ଘଣ୍ଟା ପେଜ୍ ଟାଇପ୍ କରି ପାରୁଛେ। ତ କ୍ୱେଶ୍ଚିନ୍ ବୋଲୁଛେ ଯେ R Q ଠାନୁ ଅଧିକା ବୋଲୁଛେ, ବୋଲେ Q ଜାଗାନେ ଆମେ କେତେ ନେମା, Q ଟା ଆମେ ଯଦି କେତେ ବାହାର କର୍ମା ବେଲେ P ଠାନୁ ଅଧିକା ହେବା ଆରୁ R ଠାନୁ କମ୍ ହେବା। ଦେଖ ପିଲାମାନେ, ଇନେ ଗୁଟେ ଜିନିଷଟେ ୟୁଜ୍ ହେବା। ପିଲାମାନେ, ଟିକେ ବୁଝବାକେ ଚେଷ୍ଟା କରୁଛେ। ଇ ଯେନ୍ ଘଣ୍ଟା ଯେନ୍ ଦେଇଛେ, ଇଟା କାଣା ଦେଇଛେ? ଘଣ୍ଟା ବେଲେ କାଣା? ଟାଇମ୍ ନେ ଯାଉଛେ। ଇ ଟାଇମ୍ ନୁ ଆମେ ଯଦି ଇଫିସିଏନ୍ସି ଯଦି ବାହାର କର୍ମା ବେଲେ କାଣା ହେବା? ଇଟା ଉଲ୍ଟି ଯିବା ଇଟା। ବୁଝିହେଲା ନା? ଇଟା ଘଣ୍ଟା ନେ ଦେଇଛେ 7 ଘଣ୍ଟା, ଆରୁ ଇନେ କେତେ ଅଛେ? 5 ଘଣ୍ଟା ଅଛେ। ଇଟା ଟାଇମ୍ ହିସାବେ ଅଛେ ଘଣ୍ଟା। ଇନୁ ଯଦି ଆମେ ଇଫିସିଏନ୍ସି ଯଦି ବାହାର କରିଦେନା ଗୁଟେ ଗୁଟେ ଦିନର କାମ ବେଲେ କେତେ ହେଇଯିବା ଇଟା? 5:7। 5 ଇଆଡ଼କେ ଆଇବା, 7 ଇଆଡ଼କେ ଆସିଯିବା, 5:7। ବୁଝିହେଲା ଇଟା? ଏବେ ଚାଲ ଲେଖିଦେମା ଆମେ। ଇ କେତେ ଘଣ୍ଟା କାମ କଲା? ଇ 5 କାମ କଲା, ଆର୍ କେତେ କାମ କଲା? 7 କାମ କଲା। ଉଲ୍ଟେଇ ଦେନା ଆମେ ଗୁଟେ ଗୁଟେ ଦିନର କାମ ଇଫିସିଏନ୍ସି ଇଟା। ଏବେ ପିଲାମାନେ, Q କେତେ କାମ କଲେ P ନୁ ଗୁଟେ ଅଧିକା ହେବା ଆରୁ R ନୁ ଗୁଟେ କମ୍ ହେବା, ହେନ୍ତା ବୋଲଛେ। ଦେଖ, ଇନୁ ଇ R Q ଠାନୁ ଅଧିକା କାମ କରୁଛେ ଆର୍ Q P ଠାନୁ ଅଧିକା କାମ କରୁଛେ ବେଲେ Q R ନୁ ଗୁଟେ କାମ କମ୍ କରୁଛେ ଆର୍ P ନୁ ଗୁଟେ ଅଧିକା କରୁଛେ ବେଲେ ଇ ଜିନିଷ୍ କେ କେନ୍ତା କଲେ ବାହାରିବା? ଦେଖ, ଇଆଡ଼େ ଇ 5 କେ ଆର୍ 7 କେ ମିଶେଇ ଦେମା ଆରୁ ସେନୁ ବାଇ 2 କରିଦେମା ବେଲେ ବାହାରି ଯିବା କେତେ ଯେ 7 ପ୍ଲସ୍ 5 ବାଇ 2, 7 5 କେତେ? 12 ବାଇ 2 ଇଜ୍ ଇକ୍ୱାଲ୍ କେତେ? 6। ତ ଇନେ କେତେ ହେବା? 6 ହେଇଯିବା ଇ ଜାଗାରେ। ଏବେ ହେଲା କି ନି ପିଲାମାନେ? ଠିକ୍ ରେସିଓ ହେଇପାରିଲା କି ନି? ଦେଖ, ସମାନ ହେଇପାରିଲା କି ନି? 5 ନୁ 6 କେ କେତେଟା ଅଧିକା ହେଲା? ଗୁଟେ। 6 ନୁ 7 କେ କେତେଟା ଅଧିକା ହେଲା? ଗୁଟେ। ଏବେ ଠିକ୍ ରେସିଓ ହେଇପାରିଲା। ଇ R 7 କାମ କରୁଛେ, Q 6 କାମ କରୁଛେ ବେଲେ R Q ନୁ ଗୁଟେ ଅଧିକା କାମ କରିପାରୁଛେ। ଆର୍ Q P ଠାନୁ ଅଧିକା କାମ କରିପାରୁଛେ। ଇ 6 କଲେ, 5 କଲେ ଇ 6 ବେଲେ ଗୁଟେ ୟୁନିଟ୍ ଅଧିକା, ଆରୁ R Q ଠାନୁ ଗୁଟେ ୟୁନିଟ୍ ଅଧିକା ବେଲେ ଠିକ୍ ହେଇପାରିଲା ଏବେ ହେନ୍ତା ହେଲେ। ତ ଏବେ କାଣା କର୍ମା? ଏମାନଙ୍କର ଏଫିସିଏନ୍ସି ନେଇଗନା କେତେ? 5, 6, 7, 3 3। P ଗୁଟେ ଦିନେ 1 ଘଣ୍ଟାନେ 5 କରୁଛେ, Q 1 ଘଣ୍ଟାନେ 6 କରୁଛେ, R 1 ଘଣ୍ଟାନେ 7 କାମ କରିପାରୁଛେ। ବୁଝିହେଲା ଏବେ? ତ ଆମେ ଇ ଇଫିସିଏନ୍ସି କେ ଆମେ କାଣା ନେମା ପିଲାମାନେ? X ନେଇଯିମା। ମନେକର ମନେକରଟା ଲେଟ୍ ଇଫିସିଏନ୍ସି ବୋଲେ ମନେକର ଗୁଟେ ଦିନର କାମ କେ ଆମେ X ନେଇଯିମା ବୋଲେ 5 କେତେ କାମ କରବା? 5X କାମ କରବା, 6 6X କାମ କରବା, 7 7X କାମ କରବା। ଦେଖ, R 7X କାମ କଲା, Q 6X କାମ କଲା, ଆରୁ P 5X କାମ କରିପାରିଲା। ଆମେ ମନେକର ଇଫିସିଏନ୍ସି ଟାଇମ୍ କେ ଆମେ X ନେଇଗନା ବୋଲେ 5X ହେଲା, 6X ହେଲା, 7X ହେଇପାରିଲା ବୋଲେ। ଦେଖ ପିଲାମାନେ, ନି ବୁଝୁଛ ବୋଲେ ମୁଇଁ ଲେଖି ଦଉଛେଁ। ଦେଖ, P 1 ଘଣ୍ଟାନେ କେତେ କାମ କରିପାରୁଛେ? 5 କାମ କରୁଛେ। X ଘଣ୍ଟାନେ କେତେ କାମ କରବା? 5 ଇଣ୍ଟୁ X is equal to କେତେ? 5X। ଏବେ କେନ୍ତା ରି 5X ବାହାରିଲା ଜାନଲ, 6X ବି ଏନ୍ତାର ବାହାରିଲା, 7X ବି ଏନ୍ତାର ବାହାରି ପାରଲା। ଆର୍ 1 ଘଣ୍ଟା ନେ ସାତ କାମ କରୁଛେ, x ଘଣ୍ଟା ନେ କେତେ କାମ କରବା? 7x। ଏନ୍ତାର ବାହାରିଛେ, 5x, 6x, 7x। ବୁଝିଲା ଏବେ? ଏବେ ତାର କାହାର କିଛି ଡାଉଟ୍ ନାଇଁ ଥିବା ନା? ଚାଲ କର୍ମା ଏବେ କ୍ୱେଶ୍ଚିନ୍। କ୍ୱେଶ୍ଚିନ୍ ବୋଲଛେ ଯେ P, Q, R ତିନିଟା ଟାଇପିଷ୍ଟ ଅଛନ୍, ସେମାନେ 4 ଘଣ୍ଟା ନେ 216ଟା ପେଜ୍ ଲେଖି ପାରୁଛନ୍ ବୋଲଛେ। ଚାଲ ବାହାର କରିଦେମା। P plus Q plus R, ଇ ତିନିଟା ମିଶିକରି 1 ଘଣ୍ଟା ନେ କେତେ କାମ କରିଛନ୍? 1 ଘଣ୍ଟା ନେ କେତେ କାମ କରିଛନ୍? P plus Q plus R ମିଶେଇ 1 ଘଣ୍ଟା ନେ କେତେ କାମ କରିଛନ୍? ମିଶେଇ ଦେମା ଇ ତିନିଟାକେ। 7 5 12, 6 କେତେ? 18। 18 ହେଇଗଲା କି ନି? 18x ହେଇଗଲା। 7, ଏଇଟା 6 5 11, 7 କେତେ? 18। 18x ହେଇଗଲା। 1 ଘଣ୍ଟା ନେ କେତେ କାମ କରିଛନ୍ ଏମାନେ? 18x କାମ କରିପାରଛନ୍ 1 ଘଣ୍ଟା ନେ। ବୁଝିହେଲା? ଏତେ ଦୂର ତକ୍ ବୁଝିପାରଲ ପିଲାମାନେ? I Hope ସବକର୍ ଡାଉଟ୍ କ୍ଲିୟର ହେଇଯାଇଥିବା। P plus Q plus R 1 ଘଣ୍ଟା ନେ 18x କାମ କରିପାରଛନ୍, ତିନିଟାକେ ମିଶେଇ ଦେନା ଆମେ ମାନେ। 18x କାମ କଲେ। କ୍ୱେଶ୍ଚିନ୍ ବୋଲଛେ 4 ଘଣ୍ଟା ବୋଲଛେ, ଏମାନଙ୍କର 4 ଘଣ୍ଟା ବାହାର କରିଦେମା। 1 ଘଣ୍ଟା ନେ 18x କାମ କଲେ 4 ଘଣ୍ଟା ନେ କେତେ କାମ କରବେ? 18 ଇଣ୍ଟୁ 4 କେତେ? 4 ଅଷ୍ଟା 32। 4 କେ 4 3 7, 72, 72x କାମ। ବୁଝିହେଲା ଏବେ? କ୍ୱେଶ୍ଚିନ୍ ବୋଲଛେ ଯେ P plus Q plus R 4 ଘଣ୍ଟା ନେ କେତେଟା ପେଜ୍ ଲେଖି ପାରୁଛନ୍? 216ଟା ପେଜ୍ ଲେଖି ପାରୁଛନ୍। ବୁଝିହେଲା ଏବେ? P plus Q plus R 1 ଘଣ୍ଟା ନେ 18x କାମ କରୁଛନ୍, 4 ଘଣ୍ଟା ନେ କେତେ କାମ କଲେ? 72x କାମ କଲେ। 4 ଘଣ୍ଟା ନେ 216ଟା ପେଜ୍ ଲେଖି ପାରୁଛନ୍ ବୋଲଛେ, ବୋଇଲେ 72x is equal to 216 ପେଜ୍। ବୋଇଲେ 72, 4 ଘଣ୍ଟା କାମ ବାହାର କରନା ଯେ କେତେ ହେଲା? 72x ହେଲା। ବୋଇଲେ 72x କାମ କରୁଛନ୍ କେତେ? 216ଟା ପେଜ୍। 72x ଘଣ୍ଟା ନେ 216ଟା ପେଜ୍ ଲେଖି ପାରୁଛନ୍ ସେମାନେ। ଏବେ x ବାହାର କରିଦେମା। 216 ବାଇ 72 କେତେ ହେବା? 8 ନୁଆ 72, 8, 8 ଦୁଣା 16, 17, 18, 19, 20, 21, 5, 8 ସତା 56, କେତେ? 27 ବାଇ 9, 9 ତିରି 27 ବେଲା କେତେ ବାହାରିଲା ଏଟା? 3। 3 ବାହାରିଲା କି ନି ଏଟା? x is equal to କେତେ ବାହାରିଲା ପିଲାମାନେ? 3 ବାହାରିଗଲା। 216 ବାଇ 72 କେ କଟେଇ ଦେଲା, କେତେ ବାହାରିଲା? 3 ବାହାରିଲା। ଏବେ x is equal to କେତେ? 3। ଏବେ ଲେଖିଦେମା 5x ଜାଗାନେ, 6x ଜାଗାନେ, 7x ଜାଗାନେ। 5x is equal to କେତେ? x is equal to କେତେ? 3। ବୋଇଲେ 5 ଇଣ୍ଟୁ 3 is equal 5 ତିରି 15। P ରଟା ଏଇଟା କାରଟା? P ରଟା। ଆରୁ Q ରଟା କେତେ? 6x। ବୋଇଲେ 6 is equal to 3, 6 ତିରି 18। ଏଇଟା କାରଟା? ଏଇଟା Q ରଟା। ଆରୁ R ରଟା କେତେ? 7x। ବୋଇଲେ 7 ଇଣ୍ଟୁ 3 ବୋଇଲେ 21। ବୋଇଲେ କେତେ କେତେ ଘଣ୍ଟା ଟାଇମ୍ ଲାଗୁଛେ ପିଲାମାନେ? 15, 18 ଆର୍ 21। 15, P ରଟା କେତେ? 15, Q ରଟା କେତେ? 18, ଆରୁ R ରଟା କେତେ? 21। ବୋଇଲେ 15, 18, 21 ହଉଛେ ଅପସନ୍। କେନ୍ଠାନେ ଅଛେ ଏଇଟା? 15, 18, 21, C ହଉଛେ କରେକ୍ଟ ଅପସନ୍। ବୁଝିହେଲା ଏବେ? 15, 18, 21। କେନ୍ତା ହେଲା ଜାନି ପାରଲ? ତ ମେନ୍ ଜିନିଷ୍ ହଉଛେ ଇ କନସେପ୍ଟ ବୁଝବାରଟା ପିଲାମାନେ। ଏଇ P plus Q plus R, R Q ନୁ ଅଧିକା କରି ପାରଲା, P ନୁ ଅଧିକା କରି ପାରଲା, ଇ ଜିନିଷ୍ ଯଦି ବୁଝଲ ବୋଇଲେ କ୍ୱେଶ୍ଚିନ୍ ପାରକେ କରିଦେବ ତମେ। ମୁଇଁ ଆର୍ ପାର୍ ରିପିଟ୍ କରିଦେଉଛେଁ question. P plus Q plus R ତିନିଟା ଟାଇପିଷ୍ଟ 4 ଘଣ୍ଟା ନେ 216ଟା ପେଜ୍ ଲେଖି ପାରୁଛନ୍। ଯଦି ମିଶିଲେ, ସାଇମଲ୍ଟେନିୟସଲି ବୋଇଲେ ଏକାଥରକେ, ଏକା ସାଙ୍ଗେ ସେମାନେ 4 ଘଣ୍ଟା ନେ ଏତେଟା ପେଜ୍ ଲେଖି ପାରୁଛନ୍। 1 ଘଣ୍ଟା ନେ R ଲେଖି ପାରୁଛେ Q ଠାନୁ ଅଧିକା, R Q ଠାନୁ ଅଧିକା ଲେଖୁଛେ, Q P ଠାନୁ ଅଧିକା ଲେଖି ପାରୁଛେ, ଲେଖିଦେନା ଆମେ। ତ R ଯଦି ବି ପାଞ୍ଚଟା ପେଜ୍ ଲେଖି ପାରୁଛେ 1 ଘଣ୍ଟା ନେ, ଆରୁ P ଯଦି ସାତଟା ପେଜ୍ ଲେଖି ପାରୁଛେ ବେଲେ, କେତେଟା ପେଜ୍ ସେମାନେ ମିଶିଲେ ବେଲେ ଘଣ୍ଟାକେ ଲେଖି ପାରବେ ବୋଲଛେ। ତ P ରଟା କେତେ ଲେଖିଥିନା ଆମେ ମାନେ? P ରଟା କେତେ ଦେଇଛେ କ୍ୱେଶ୍ଚିନ୍ ନେ? 7, ଆରୁ R ରଟା କେତେ? 5। ଇଟା ଟାଇମ୍ ରଟା ଦେଇଥିଲା, ଆମେ ଏଟାକେ ଉଲ୍ଟେଇ ଦେନା, ଏଫିସିଏନ୍ସି ବାହାର କରିଦେନା, କେତେ? 5 ଆର୍ 7 ହେଇଗଲା। P ଜାଗାନେ 5 ହେଲା, R ଜାଗାନେ 7 ଲେଖିଦେନା, P ଜାଗାନେ 5, R ଜାଗାନେ 7। ତ ଏବେ କାଣା କହିଛେ କି R Q ଠାନୁ ଅଧିକା, Q P ଠାନୁ ଅଧିକା ବୋଲଛେ। ତ ଆମେ କାଣା କରନା, 7 5 ମିଶେଇ ଦେନା, 12 କରିଦେନା, ତାନୁ 2 ମାଇନସ୍ କରିଦେନା, ଟୋଟାଲ୍ ନୁ ମାଇନସ୍ କରିଦେନା ବେଲେ କେତେ ବାହାରିଲା? 6 ବାହାରିଲା। 6କେ ମଝିନେ ଲେଖିଦେନା। ବେଲେ ଯେତେ ବି ସଂଖ୍ୟା ଦେଇଥିବା, ଯଦି ମଝିର୍ ସଂଖ୍ୟାଟେ ଯଦି ବାହାର କର ବୋଲିଥିବା ବେଲେ ଦୁଇଟାକେ ମିଶେଇ ଦେମା, ସେନୁ ବାଇ 2 କରିଦେମା ବେଲେ ସେ ମଝିର୍ ସଂଖ୍ୟା ବାହାରି ଯିବା। ବେଲେ ମଝିର୍ ସଂଖ୍ୟା ବାହାରିବା ବେଲେ ଇନୁ ଇନକେ ସମାନ ହଉଥିବା, P ନୁ Q କେ ସମାନ ହଉଥିବା, ଆରୁ Q ନୁ R କେ ବି ସେତେ ଏକା ସମାନ ହଉଥିବା। ଯେତେ ଇନୁ ଯେତେ ସମାନ ହଉଛେ, ଇନୁ ବି ସେତେ ଏକା ସମାନ ହଉଥିବା। ଯୋଗ କରି କରି ଯଦି ବାଇ 2 କରିଦେଲ, ସେ ସଂଖ୍ୟା ବାହାରି ଯିବା। ବୁଝିହେଲା? ତ ଏମାନଙ୍କର ଇଫିସିଏନ୍ସି ଟାଇମ୍କେ ଆମେ X ନେନା ବେଲେ 5X ହେଇଗଲା, 6X ହେଇଗଲା, 7X ହେଇଗଲା ତିନ୍ ଲୋକର୍ଟା। କ୍ୱେଶ୍ଚିନ୍ ବୋଲଛେ ଯେ ସେମାନେ 4 ଘଣ୍ଟା ତକ୍ କାମ କରିପାରସନ୍ ବୋଲଛେ, ଲେଖିଦେନା। P plus Q plus R 1 ଘଣ୍ଟା ନେ କେତେ କାମ କରୁଛନ୍? ତିନିଟାକେ ମିଶେଇ ଦେନା, 18। 6 5 11, 7, 18X, 18X ହେଇଗଲା। 4 ଘଣ୍ଟା ନେ କେତେ କାମ କରୁଛନ୍? 18 ଇଣ୍ଟୁ 4, 72X ହେଇଗଲା। କ୍ୱେଶ୍ଚିନ୍ ବୋଲଛେ 4 ଘଣ୍ଟା ନେ 216ଟା ପେଜ୍ ଲେଖିଲଉଛନ୍। 72X is equal to 216ଟା page. Imply that X is equal to କେତେ ହେଲା? 216 ବାଇ 72 is equal to କେତେ? 3। X is equal to କେତେ ହେଲା? 3 ହେଲା। ଏବେ ଲେଖିଦେନା 5X, X ଜାଗାନେ 3 ଲେଖିଦେନା, 5 ତିରି 15, 6X, X ଜାଗାନେ 3, 6 ତିରି 18, X ଜାଗାନେ 3 ବୋଲେ 7 ତିରି 21। ଏବେ 15 ହଉଛେ P ରଟା, 18 ହଉଛେ Q ରଟା, ଆରୁ R ରଟା ହଉଛେ 21। 15, 18, 21, 3। କରେକ୍ଟ ଅପସନ୍ ହଉଛେ C, 15, 18, 21। ବୁଝିହେଲା? I Hope ଆର୍ କାହାର କିଛି ଡାଉଟ୍ ନି ଥିବାନ। ଯଦି ବି ଡାଉଟ୍ ଅଛେ ବୋଇଲେ ବି କମେଣ୍ଟ କରିଦେବ, ମୁଇଁ ନେକ୍ସଟ କ୍ଲାସ୍ରେ ଦେଖି ନେଇଯିମି। ବୁଝିହେଲା? ଚାଲ, ନେକ୍ସଟ କ୍ୱେଶ୍ଚିନ୍ କର୍ମା। ଇଟା ହଉଛେ ଆଜି ଲାଷ୍ଟ କ୍ୱେଶ୍ଚିନ୍ ପିଲାମାନେ। ଇ କ୍ୱେଶ୍ଚିନ୍ ସରଲା ବେଲେ କାଲକେ ଫେର୍ ନୂଆ ଟାଇପ୍ର, ଅଲଗା ଟାଇପ୍ର କ୍ୱେଶ୍ଚିନ୍ ମାନେ ଆମେ ମାନେ କର୍ମା। ଇଟା ହଉଛେ ଆଜି ଲାଷ୍ଟ କ୍ୱେଶ୍ଚିନ୍। ଚାଲ, ଫାର୍ଷ୍ଟ କ୍ୱେଶ୍ଚିନ୍କେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ, three typist working together 8 hours per day can type 900 page in 20 days. The number of page is typed by A in 4 hours is equal to the number of type by C in 1 hours. In how many page are type C in 1 hour if in a day? ଇ କ୍ୱେଶ୍ଚିନ୍ ଟିକେ ଲମ୍ବା ଅଛେ ପିଲାମାନେ। ଇ କ୍ୱେଶ୍ଚିନ୍ ଯଦି ଆଜିକା କର୍ମା ବେଲେ ଆଜ୍ ବହୁତ ଟାଇମ୍ ହେଇଯିବା ବୁଝବାର୍ ଲାଗି। ତ ଇ କ୍ୱେଶ୍ଚିନ୍କେ କାଲକେ କର୍ମା ଆମେ, କାଲକେ ଇ କ୍ୱେଶ୍ଚିନ୍ କର୍ମା, ତାପଛେ ଅଲଗା ଟାଇପ୍ର କ୍ୱେଶ୍ଚିନ୍ ଷ୍ଟାର୍ଟ କର୍ମା ଆମେ, ବୁଝିହେଲା? ଠିକ୍ ଅଛେ। ମୁଇଁ ଯେତେ ବି କ୍ୱେଶ୍ଚିନ୍ ପଢ଼ାନି ପିଲାମାନେ, କ୍ୱେଶ୍ଚିନ୍କେ ଯେ ଘରେ ପ୍ରାକ୍ଟିସ୍ କରା ପରେ ନି ବୁଝି ପାରଲ ବେଲେ କମେଣ୍ଟ କରିଦେବ, ହେଲା? ମୁଇଁ ଡାଉଟ୍ କ୍ଲାସ୍ରେ କରିଦେମି। I Hope ଆର୍ କାହାର କିଛି ଡାଉଟ୍ ନି ଥିବା। ଇ କ୍ୱେଶ୍ଚିନ୍ କାଲକେ କର୍ମା, ନେକ୍ସଟ କ୍ୱେଶ୍ଚିନ୍ ଅଲଗା ଟାଇପ୍ର କ୍ୱେଶ୍ଚିନ୍ ଷ୍ଟାର୍ଟ କର୍ମା। I Hope ଆର୍ କାହାର କିଛି ଡାଉଟ୍ ନି ଥିବା ନା। ଯଦି ଡାଉଟ୍ ଅଛେ ବୋଲେ ବି ଦେଖି ନେଇଯିମି କ୍ଲାସ୍ରେ। ତ ମୁଇଁ ଯେତେ ଜିନିଷ୍ ପଢ଼ାନି ସବୁକେ ଭଲସେ ପଢ଼ବ, ଯାଇକରି ପ୍ରାକ୍ଟିସ୍ କରବ ବୋଇଲେ ତମେ ଏକ୍ଜାମ୍ କ୍ୱାଲିଫାଏ କରିପାରବ, ହେଲା? କନସେପ୍ଟ ବୁଝ, ଯେନ୍ତା କ୍ୱେଶ୍ଚିନ୍ ଆସିଲେ ବି ତମେ ମାନେ କରିଦେଇ ପାରବ ସେନ୍କେ ଯାଇକରି, ବୁଝିହେଲା? ତ ଆଜିର୍ ଲାଗି ଏତ୍କି ପିଲାମାନେ। ଯେତେ ବି ଷ୍ଟୁଡେଣ୍ଟ କ୍ଲାସ୍ ଦେଖଲ, ବୁଝଲ, କ୍ୱେଶ୍ଚିନ୍କେ କଲ, ସବକେ ମୋର୍ ତରଫରୁ thank you. ଜୟ ଭାରତ, ଜୟ ହିନ୍ଦ, ବନ୍ଦେ ମାତରମ୍।